ଯେ ନାଇଁ ଶୁନୁଛ। ଆଗୋ ମୋର୍ ଭଞ୍ଜା ଆଏବେ ବୋଲି କହି ପଠେଇଛେ ଗୋ ମାଇ, ଖବର ପଠେଇଛ। ଆରେ ମୋର୍ ଭଞ୍ଜା ଆଏବେ ବୋଲି କହି ପଠେଇଛ ଗୋ ମାଇ, କହି ପଠେଇଛ। ମାଇ ଗୋ, ମାଇ ଗୋ, କାହେଲା ଯେ ପାସରି ଦେଉଛ? ଏ ମାଇ ଗୋ, ମାଇ ଗୋ, କାହେଲା ଯେ ପାସରି ଦେଉଛ? ଆଗୋ ଦେମି ବଏଲେ ଆସ୍କ ମାଇ, ମାରମି ବଏଲେ ଡର୍। ଇହାଦେ କାହେଲା ଯେ କରିଦେଉଛ ପର୍ ଗୋ, ମତେ କରିଦେଉଛ ପର୍। ସଖା ହୋ, ଜଣେକେ ଦେମି ବଏଲେ ଆସ୍ଟେ ଥିସି, ଆର୍ ମାରମି ବଏଲେ ଡର୍ଟେ ଥିସି। ଏ ମା, ଜଣକେ ଦେମି ବଏଲେ ବହୁତ ଆସ୍। ବଏଲେ ଦୁତିର୍ ହାତେ ଖବର ଦେଲେ କାଁ କରି? ଆର୍ ତୋର୍ ମାଇ ଘରେ ଟାଇଟ୍ ଦେଇକିରି ଶୁଇଛନ୍ କାଁ କରି? ଦେଖ ତ ହେନ୍ତା କେନ୍ତା କରୁଛନ୍ ଯେ। ଏଟା ଦୁସରା ମାଇ ଘର ଗୁଟେ ପଲେଇ। ଆଗୋ ଦେମି ବଏଲେ ଆସ୍କ ମାଇ, ମାରମି ବଏଲେ ଡର୍। ଇହାଦେ କାହେଲା ଯେ କରିଦେଉଛ ପର୍ ଗୋ, ମତେ କରିଦେଉଛ ପର୍। ଆରେ କାଏ ସୁନ୍ଦରୀ ସୁନ୍ଦରୀ ଅଛନ୍ ଦେଖେ ହେଉଛ ମାଇ ଗୋ, ଦେଖେ ହେଉଛ। ଆଗୋ ମାଇ। ସୁନ୍ଦରୀ ସୁନ୍ଦରୀ ଅଛନ୍ ଦେଖେ ହେଉଛ ମାଇ ଗୋ, ଦେଖେ ହେଉଛ। ମାଇ ଗୋ, ମାଇ ଗୋ, କାହେଲା ଯେ ପାସରି ଦେଉଛ? ଏ ମାଇ ଗୋ, ମାଇ ଗୋ, କାହେଲା ଯେ ନାଇଁ ଶୁନୁଛ? ଲା, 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 ଲା। ସଖା, ମାଇ ଘରକେ ଇହାଦେ ସୁନିଶ୍ଚିତ ଭାବେ ଟିକେ ଡାକମା। ଉଠାମା। ମାଇ ଘରେ ସିଓର ଶୁନବେ ରେ ବାବୁ। ଡାକମା। ହଇ କି ରାଧା ମାଇ, ରାଧା ମାଇ। ଗୟଦନ୍ତ ପଲଙ୍କରୁ ନିଦ୍ରା ଖଣ୍ଡିକ ଭାଙ୍ଗଲୋ କିଶୋରୀ। ଓହୋ ରେ, କିଏ ସେ ଡାକୁଛ ମୋ ନାମ ଧରି ଗୋ, ମୋ ନାମ ଧରି? ମାଇ ଗୋ, କାମ ତୋରେ ଡାକୁଛି କୁଞ୍ଜ ବିହାରୀ ଗୋ, କୁଞ୍ଜ ବିହାରୀ ଗୋ, କୁଞ୍ଜ ବିହାରୀ, କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ସେ ସୁଖ ସାରି, ସେ ସୁଖ ସାରି, ସେ ସୁଖ ସାରି। ରାଧେ। ଆସିଛି ମୁଁ ଘନ ଶ୍ୟାମ, ଘନ ଶ୍ୟାମ, ଘନ ଶ୍ୟାମ, ଘନ ଶ୍ୟାମ। ଘନ ଯେ ଆକାଶ ଚିହ୍ନ, ଯା ଖୋଜି ଯା ସ୍ୱର୍ଗ ଭୁବନ, ସ୍ୱର୍ଗ ଭୁବନ, ସ୍ୱର୍ଗ ଭୁବନ। ମାଇ ଗୋ, କଲା ଭ୍ରମର ବର, ଭ୍ରମର ବର, ଭ୍ରମର ବର, ନିଶ୍ଚୟ ଫୁଲ ଚୁମ୍ବି ମୁଁ ତମର ଗୋ। ଉଠ ସତ୍ୱର। ମାମୁଁ ଗୋ, ଏ ପିଲା କେନ୍ ଆଡ଼େ ଭମର ଆସିଛନ୍ ଗୋ? ଭମର ଗୁଟେ ଯା ଗୁନ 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 କରୁଛେ ରେ ମା। ବଏଲେ ଆମର ହେ ବାରିର ବଗିଚା ଆଡ଼େ ନାଇଁ ପଠେଇଦେ ତ କାଏଁ ଗୋ? ବାରିର ବଗିଚା। ହେ ବାରିର ବଗିଚା ଯେତ୍କି ତମର ଫୁଲ ଫଲ ଅଛେ ସବୁ ଚାଖି ନେଲୁନ। ସତେ କାଏଁ ଗୋ? ଆର୍ କିଛି ବାକି ନାଇଁ ନ, ଜଲଦି ରଖିଦ, ଦହି ମହି ବୋଲେ ଦିଅ। ସବୁ ସାରି ଦେଲାନ ରେ ମା, ବାଟ ଦୁଆରେ ଖୁତେ ହେଇଛେ। ଫିରି ଯା ରେ ଫୁଲ ରସିଆ ମୋର କଲା ଭମର। ଫିରି ଯା ରେ ଫୁଲ ରସିଆ ମୋର କଲା ଭମର, ନାଗର ମୋର କଲା ଭମର। ଫୁଲକେ ଦେଖି ଲୋଭେ ମରୁଛୁ ମା, ନାଇଁ ଲାଗ୍ବା ଡର। ଫିରି ଯା ରେ ଫୁଲରସିଆ ମୋର୍ କଲା ଭମର। ଫିରି ଯା ରେ ଫୁଲରସିଆ ମୋର୍ କଲା ଭମର। ମାଗର ମୋର୍ କଲା ଭମର। ଫୁଲ୍କେ ଦେଖି ଲୋଭେ ମରୁଛ ମା, ନାଇଁ ଲାଗ୍ବା ଡର। ଫୁଲ୍କେ ଦେଖି ଲୋଭେ ମରୁଛ ମା, ନାଇଁ ଲାଗ୍ବା ଡର। ଫୁଲର ନାମ ସେବତୀ ମା, ଫୁଲ ଫୁଟେ ନାନା ଜାତି ଗୋ, ଫୁଲ ଫୁଟେ ନାନା ଜାତି। ଫୁଲର ନାମ ସେବତୀ ମା, ଫୁଲ ଫୁଟେ ନାନା ଜାତି ଗୋ, ଫୁଲ ଫୁଟେ ନାନା ଜାତି। କେଉଁ ଫୁଲେ ତୋର ଆଦର ମୋର୍ କହ ରେ କଲା ଭମର। କେଉଁ ଫୁଲେ ତୋର ଆଦର ମୋର୍ କହ ରେ କଲା ଭମର। ଫୁଲ୍କେ ଦେଖି ଲୋଭେ ମରୁଛ ମା, ନାଇଁ ଲାଗ୍ବା ଡର। ଫୁଲ୍କେ ଦେଖି ଲୋଭେ ମରୁଛ ମା, ନାଇଁ ଲାଗ୍ବା ଡର। ଫୁଲ୍କେ ଦେଖି ଲୋଭେ ମରୁଛ ଗୋ, ନାଇଁ ଲାଗ୍ବା ଡର। ମାମୁଁ ଗୋ, ଏ ପିଲା କାଏଁ ବୁଦ୍ଧି କରମି ବୋଲୁଛେ ଗୋ? ଆଗୋ ଜଲଦି କରି ଉଠ, ତମର ନିଜର ଘରର ଲୋକ ଆଇଛୁ। ଏକଲାଟା ଭେକଲା ରେ ମା। ଜଲଦି ଜଲଦି ଉଠ। ତୁମର ନିନିକେ ଉଠ, ତୁମର ନିନିକେ ଉଠ। ସତେ କାଏଁ ଗୋ ମାମୁଁ? ହଁ, ନାହେଲେ ଘର ବୁଡ଼ି ଆଁଠେ ପାଏନ୍। ଦେଖ ତ, ମାଇ, ମାଇ ବୋଲିକରି ଡାକୁଛନ୍ ଯେ ପିଲା। ଛେଦଉଥିବ ନ ତାହା। ସତ୍ କଥା ଗୋ। ଏକଲାଟା ଭେକଲା। ନନୀ ଲୋ, ଏ ନନୀ। ଏ ଉଠ ଲୋ, ଘର ବୁଡ଼ି ପାଏନ୍ ଆଁଠେ ହେଲାନ ଭାଇ। ଛେଦେଇ ବସ୍, ଛେଦେଇ ବସ୍। ମାମୁଁ ଗୋ। ଜଲଦି କରି ଉଠ। ତମର ଭଞ୍ଜା ବଛରା ଆମେ ଆସିଛୁ ଗୋ, ଇଆଡ଼େ ସିଆଡ଼େ ନି କରନି। ଦେଖ ତ, ମାଇ, ମାଇ ବୋଲି ଡାକୁଛନ୍ ଯେ ଗୋ ମାମୁଁ। ମୋର୍ ସାଙ୍ଗେ ଯିବୁ, ମୋର୍ ମାଇ ଘରେ କେନ୍ତା ମାଇନ କରସନ୍ ଯେ ଦେଖବୁ ଖାଲି। ହଏ। ମାଇ, ମାଇ କିଏ ଡାକିଲା? ମାଇ, ମାଇ କିଏ ଡାକିଲା? ଡାକ ଶୁନି ମୋର୍ ନିଦ ଭାଙ୍ଗି ଗଲା ମା। ମାଇ, ମାଇ କିଏ ଡାକିଲା ଗୋ? ମାଇ, ମାଇ କିଏ ଡାକିଲା? ମାଇ, ମାଇ କିଏ ଡାକିଲା? ମାଇ, ମାଇ କିଏ ଡାକିଲା? ଡାକ ଶୁନି ମୋର୍ ନିଦ ଭାଙ୍ଗି ଗଲା ମା। ମାଇ, ମାଇ କିଏ ଡାକିଲା ଗୋ? ମାଇ, ମାଇ କିଏ ଡାକିଲା? ଉଠ ସୁରୁ ନନୀ ମୋର୍ ପିଠିର୍ ବହନୀ, ଉଠ ସୁରୁ ନନୀ ମୋର୍ ପିଠିର୍ ବହନୀ ଲୋ, ମୋର୍ ପିଠିର୍ ବହନୀ। କିଏ ଗୁଟେ ଆସି କରେ ଝମେଲା ମା। ମାଇ, ମାଇ କିଏ ଡାକିଲା ଗୋ? ମାଇ, ମାଇ କିଏ ଡାକିଲା? ତାକ ଶୁନି ମୋର୍ ଥରୁଛେ ଛାତି। କିଏ ଗୁଟେ ରାତି ଆସିଛେ, କବାଟର ଖିଡ଼କି ଟେକୁଛେ ମା, ମାଇ ମାଇ ବୋଲି ଡାକୁଛେ। ଉଠ ସୁରୁ ନନୀ ମୋର୍ ପିଠିର୍ ବହନୀ, ଉଠ ସୁରୁ ନନୀ ମୋର୍ ପିଠିର୍ ବହନୀ ଲୋ, ମୋର୍ ପିଠିର୍ ବହନୀ। କୁଞ୍ଜ ବିହାରୀ ଗୀତ ଭାବି ଲେଖିଲା ମା, ମାଇ ମାଇ କିଏ ଡାକିଲା ଗୋ, ମାଇ ମାଇ କିଏ ଡାକିଲା। ମାମୁଁ ଗୋ, ଏ ପିଲା, ତମେ ହେଲେ କାଁନେ ଯେ ଖେଦି ଖୁଦା ଦିଅ ନାଇଁ ଯେ ଗୋ? ଏ ମା, ନାଇଁ ପଲା, ନାଇଁ ପଲା, କାହିଁ ନାଇଁ ପଲା? ଆମ ନିନି ତ ଦେଖୁଛ ପିଲା, ଉଠାଲେ ବି ନାଇଁ ଉଠୁଛନ୍ ଗୋ। ତୁମର ନିନି ତ ବଡ଼ା ନିନ୍ଦ ଘୁଷୁରି ମେହେଜିଏ ଗୋ। ସତ୍ କଥା ଗୋ ମାମୁଁ। ଗୋଡ଼ ବାହିର ଖଉଚା ଭାଁସ ବାହିର ଶୁଛି। ସତ ଗୋ। ନନୀ ଲୋ। ଏ ନନୀ। ଏ ଉଠ ଲୋ, କେତେ ଶୁଇସ ବୋଲୁଛେଁ? ଦେଖ ତ, କିଏ କିଏ ଆସିଛନ୍ ଆର୍ ଆମର୍ କବାଟକେ ପିଟୁଛନ୍ ଲୋ ନନୀ। ନନୀ ଲୋ। ଆଜ୍ ଭୋଟ ଦେଇଛେ। ଏ ନନୀ। ଏ ଦେଖବ ଯ ତ ଲୋ, କିଏ କିଏ ଦୁଇ ଜଣ ଆସିଛନ୍ ଭାଇ। ଆର୍ ମାଇ, ମାଇ ବୋଲି ଡାକୁଛନ୍ ଲୋ। ଚିହ୍ନବ ବଏଲେ ଘରକେ ଡାକି ଆନବ, ଆର୍ ନାଇଁ ଚିହ୍ନବ ବଏଲେ ଭାଇ, ତାକର୍ ନାଁ ଗାଁ ଟିକେ ପତରାବ ଯ ଲୋ। ଏଇ ନୂଆପଡ଼ା ଇଲେକସନ ଥିଲା ରେ ମା, ମନକେ ମନ ବୁଥିଛେ। ଆଗୋ ବାବୁ। କାଁ ହେଲା ରେ ନନୀ? ନାଇଁ, ନାଇଁ, ମୁଇଁ ତତେ କହିନି ଆଗୋ, ମଲେ ଯାଉଛେ ନ। ଆମେ ତତେ କହେଲୁ। ଆଗୋ ବାବୁ। ହଁ। ତୁମେ କେ ପିଲାମନେ ଗୋ? ଆମେ ମୁନୁଷ ପିଲାମନେ ଗୋ। କେନା ତୁଇ ପହଲା ବୁଡ଼ବୁଡ଼ି ହେସୁ ଗୋ, ମୁଇଁ ତତେ କାଁ ପିଲାମନେ ବୋଲୁଛୁ? ଆମେ ମୁନୁଷ ପିଲାମନେ ହୋ। ନାଇଁ ଗୋ, ହେନ୍ତା ନାଇଁ ବୋଲବାର୍। କାଁ ବୋଲଛ? ତୁମେ କାହାର ଘରର ବୋଲୁଛେଁ? ଆମେ ଆମର ଘରର। ତାମାନେ ଖପର ଘରର ନା ମୁଇଁ ଲେଣ୍ଟର ଘରର? ହେନ୍ତା ପଚରୁଛେଁ। ବା, କାହାର ଘରର ବୋଲସି ଯେ? ତୁମେ କାହାର ପୁଅ ବୋଲୁଛେଁ? ସଖା, ଏମାନେ ନାଇଁ ଚିହ୍ନି ପାରବାର୍ କାଁ ସେ? ବୋଲେ ତମେ ମୋର ମା ନା ଟିକେ କହିଦିଅ। ତୋର ମା ନା ତୁଇ ହେଲେ କେନ୍ତା ଧରବୁ? ହଏ। ପିଲାର ମା ନା ପଚରଉଛ? ହଏ ଗୋ। ପିଲାର ମା ନା ହଉଛେ ଦେବକୀ। କାଁ ବୋଇଲ? ପିଲାର ମା ନା ହଉଛେ ଦେବକୀ। ଆଗୋ, ତୁମେ କିଛି ଶୁନି ପାରବାର୍ କେ, ହେନ୍ତା କଥାବାର୍ତ୍ତା କେନ୍ତା କହେସ ପିଲା? ଗାଁ ଲୁକେ ତୁମେ ପିଟବେ ଗୋ। ମୋର ମା ନା ଦେବକୀ ଗୋ। ହେନ୍ତା ବୋଲୁଛ? ହାତୀ ଲାଗି ବାବୁ ହେନ୍ତା ବୋଲୁଛ। ହେନ୍ତା ବୋଲେ ତୁମର ବାପା ନା କେନା ଗୋ? ମା ନା ହେଲେ କହିଦେନି, ବାପା ନା ହେଲେ କହିମି କେ? କହ, କହିଦିଅ। ମୁଇଁ କହିଦେସି ବୋ, କେତେ ତୋର ବୁଆର ନା ତୁଇ ଧରୁ। ହଏ। ପିଲାର ବାପା ନା ହଉଛେ। ହଏ ଗୋ, କହ। ବସୁଦେବ। ମା, ଫେର୍ ତୁମେ ଉଲ୍ଟା କହଲ କାଏଁ ଗୋ? ପିଲାର ବୁଆର ନା ହଉଛେ ବସୁଦେବ। ମା, ତୁମେ ଏନ୍ତା ବାର୍ତ୍ତା କଥା ନାଇଁ କହବ ଗୋ। ଆଗୋ, ମୋର ବାପା ନା ହଉଛେ ବସୁଦେବ। ହେନ୍ତା ବୋଲୁଛ? ହଁ। ଆର୍ ତୁମର ନା କାଣା? ମୋର୍ ନା? ହଏ ଗୋ। ଅରିଜିନାଲ ଲେ କହେବେ ବୋଲେ କୁଞ୍ଜ ବିହାରୀ, ଆର୍ ବାବୁ ନା ହଉଛେ ବୈକୁଣ୍ଠ। ଆଗୋ ବାବୁ। ହଁ। ତୁମେ ହେଟା ତୁମର ଘର ଭିତରେ ଥୁଇଥିବ, ତୁମର ବାକ୍ସ ଭର୍ତ୍ତିବ ଯାଉ, ଇଟା ନାଇଁ ଚଲେ ଇନୁ। ଇନରଟା କହ ଗୋ। ଇନରଟା? ହଏ ଗୋ। ତମେ କାହାର ଘରର ଯେ? ମା, ମୁଇଁ ଚନ୍ଦ୍ରସେନାର ବୁହେନ୍ ଆଏ ଗୋ। ସତେ ତମେ ଚନ୍ଦ୍ରସେନାର ବୁହେନ୍? ହଁ। ଯେ ସଖା, ଚନ୍ଦ୍ରସେନା ହଉଛେ ମୋର୍ ମାମୁଁ। ହଁ। ତାକର ଭଉଣୀକେ ମୁଇଁ କାଁ ବୋଲମି? ମୁଇଁ ମାଉସୀ ବୋଲମି ହୋ। ଇଟା ସେ ମୋର୍ ମାଉସୀ ଇଟା। ତୁଇ କାଁ ବୋଲବୁ? ମାଉସୀ। ମୁଇଁ କାଁ ବୋଲମି ଗାର? ମା କରେ ହଁ। ହଁ, ମୁଇଁ ମେହେଜି ବୋଲମି। ସଖା, ମୁଇଁ ଛୋଟ ଥିଲି ବେଲେ କେନ୍ତା ତମେ ଦୁକାନକେ ଡାକି ଡାକି ନେଇଯାଅ ବୋହିକିରି, ଆର୍ କୁରକୁରି, ମିକ୍ସଚର, ବିସ୍କୁଟ, କିନ୍ତୁ ଆଜକାଲ ମତେ ଚିହ୍ନି ନି ପାରବାର। ଆଗୋ ବାବୁ। ହଁ। ସେ ପିଲା ତ ଏତେ ଅଛନ୍, ଟିକେ ଅଛନ୍, ସୁରୁ ଅଛନ୍ ଗୋ। ତୁମେ ନାଇଁ ସେ। କିଏ କହଲା? ପିଲା ଜିନିଷ ଖାଉଛେ। କାଣା କହୁଛନ୍? ଗଛ ଖାଉଛେ, ଗଛ ଏନ୍ତା ବଢୁଛେ। ସଖା, ଆନିକରି କହିଦେମା ଟିକେ। ଏ ତୁଇ ନାଇଁ କହବୁ, ହେ ତୁଇ ନାଇଁ କହବୁ, ଆଗୋ ନାଇଁ କହବୁ ନା କହ ବୋଲି। ହେ ମୁଇଁ ଗୋପପୁର ଆସିଛେ ଗୋ, ହେ ମୁଇଁ ଗୋପପୁର ଆସିଛେ ଗୋ, ହେ ମୋର୍ ନାଁ ଶ୍ରୀ ହରି ବୋଲି, ମୋର୍ ନାଁ ଶ୍ରୀ ହରି ବୋଲି। ହେତେ ନାଇଁ କହବୁ, ହେତେ ନାଇଁ କହବୁ, ହେତେ ନାଇଁ କହବୁ, ହେତେ ନାଇଁ କହବୁ, ଆଗୋ ନାଇଁ କହବ ନା କହ ବୋଲି। ହେ ମୁଇଁ ଗୋପପୁରୁ ଆସିଛେ ଗୋ, ହେ ମୁଇଁ ଗୋପପୁରୁ ଆସିଛେ ଗୋ, ମୋର୍ ନାଁ ମୁରଲୀ ଧରି। ମୁଇଁ ଗୋପପୁରୁ ଆସିଛେ ଗୋ, ମୋର୍ ନାଁ ଶ୍ରୀ ହରି ବୋଲି। ଆଗୋ ମାଉସୀ, ହେ ମୋର୍ ପିତା ବସୁଦେବ, ମାତା ମୋର୍ ଦେବକୀ, ମଥୁରାରେ ଜନ୍ମ ହେଲି। ମଥୁରାରେ ମୁଇଁ ଜନ୍ମ ହୋଇନ, ମାମୁଁ କଂସକେ ମାଇଲି। ମୋର୍ ପିତା ବସୁଦେବ, ମାତା ମୋର୍ ଦେବକୀ, ମଥୁରାରେ ଜନ୍ମ ହେଲି। ମଥୁରାରେ ମୁଇଁ ଜନମ ହୋଇନ, ମାମୁଁ କଂସକେ ମାଇଲି। ହେ ମୁଇଁ ନନ୍ଦର ବେଟା, ହେ ମୁଇଁ ସେ ଗିରିଟେକା, ହେ ମୁଇଁ ନନ୍ଦର ବେଟା, ହେ ମୁଇଁ ସେ ଗିରିଟେକା। ଆଗୋ ଚିହ୍ନବ ବୋଲେ ଚିହ୍ନ ବେଟା ଜାଲି। ଆଗୋ ମାଉସୀ। ହଏ ଗୋ। ହେ ମୁଇଁ ଗୋପପୁରୁ ଆସିଛେ ଗୋ, ହେ ମୁଇଁ ଗୋପପୁରୁ ଆସିଛେ ଗୋ, ମୋର୍ ନାଁ ମୁରଲୀ ଧରି। ହେ ମୁଇଁ ଗୋପପୁରୁ ଆସିଛେ ଗୋ, ହେ ମୁଇଁ ଗୋପପୁରୁ ଆସିଛେ ଗୋ, ମୋର୍ ନାଁ ବଂଶୀ ଧରି। ଆଗୋ ଚାରୁ ହସିନୀ ଚନ୍ଦ୍ର ନାନୀ ଚମ୍ପା ଗୁରିଲ, ଚାରୁ ବିମ୍ବା ଧରି ନାରୀ। ଆଗୋ ଜାଣି ନ ଜାଣିଲା ପରେ ପଚାରୁଛୁ ଗୁରି, ଆର୍ ଚିହ୍ନ ଏବେ କର୍ଣ୍ଣ ଡେରି ଗୋ ସଜନୀ। ଶୁଣ ଏବେ କର୍ଣ୍ଣ ଡେରି ଗୋ ସଜନୀ, ମୋର୍ ନାମ ଅଟଇ ହରି ଗୋ। ତମେ ଯେନ୍ ନାଇଁ ଚିହ୍ନବାର୍ ନାଇଁ ବୁଲଛ? ବିଲକୁଲ ନାଇଁ ଗୋ। ଆଜ୍ ତମର ଦୁହି ଆଁଖ୍ ମେଲକେ କେତେଟା ଖାଇବା ଜାନବ। ମାମୁର ଆଖି କାନି କେତେଟା ଖେତା, ଇ ଢୁଲାର ଆଖି କେତେଟା ଖେତା। ତମେ ଚିହ୍ନି ନି ପାରୁଛ ଯେ, ନିଜର ପୁଅକେ ନି ଚିହ୍ନି ପାରୁଛ। ତମର ବହୁକେ କହବ ଯ। ହଁ। ସେ ଭଗବାନ ବିରାଜମାନ କରିଛନ୍। ସେ ଗୋପପୁରର ହରି ଆଇଛନ୍ ପୁରା ଆମର ଘରକେ ରେ ବହୁ, ବଲବ ଯ। ପିଲା ନା ହରି। ହଁ। ଆର୍ ତୋର ଘର ଭିତରେ ହେମି ଭରି। ଯ, କହିଦେବ ଯ। ଯେ ନା ଲୋ ବହୁ। କାଏଁ ହେଲା ଲୋ ନନୀ? ସେ ହରି ଆସିଛନ୍ ଲୋ। ହରି ଆଇଛନ୍? ହଁ। ସତେ କାଏଁ ଲୋ? ହଁ ଲୋ। ଆରେ ରେ ପାମର ଜ୍ଞାନହୀନ ଚୋର, ମୁଖେ ବୋଲୁ ହରି ହରି। ହରି ଯେ ମର୍କଟ, ହରି କାକ ଭେକ। ହରି ଯେ ମର୍କଟ, ହରି କାକ ଭେକ। ଆସିଅଛୁ କେଉଁ ହରି ଚୋର ପରି। ପୁନି। ନନି ଲୋ। ହଇଲୋ। ହରି ତ କୁକୁରକେ କହେସନ୍, ମାକରକେ କହେସନ୍, ଘୁଡ଼ାକେ କହେସନ୍, ହାତୀକେ କହେସନ୍ ଲୋ ନନି। ହଇଲୋ। ସେମାନେ କେନ୍ ହରି ଆଇଛନ୍ ଯେ ପତ୍ର ଲୋ? ଆଗୋ ବାବୁ। ହରି ତ କୁକୁରେ କହେସନ୍, ମାକରେ କହେସନ୍, ଘୁଡ଼ାକେ କହେସନ୍, ହାତୀକେ ବି କହେସନ୍ ଗୋ। ବେଙ୍ଗକେ ବି ହରି କହେସନ୍। ହଁ, ଆମେ ଘୁଡ଼ା ହରି ହୁଁ, ଘୁଡ଼ା। ତୁମେ ସତେ କେଁ? ଯେ ତୁମେ କେନ୍ ହରି ଆସିଛ? ସଖା। ପୂଜା କରି କହିଦେବ। ହେତ୍କେ ନେ ଆମେ ବିଶ୍ୱାସ କରମୁ। ଗୁଟେ କଥା ରେ ବାବୁ। ସ୍ୱଭାବେ ସ୍ତ୍ରୀ ନାରୀ ଜାତି, ବେଦ ପୁରାଣ ନ ପଢ଼ନ୍ତି ବୋଲସନ୍। ସତ୍ କଥା। ସେମାନେ ହରି ବୋଇଲେ ଜାନବେ କେ? ହଁ, ହଁ। ଆଗୋ ହରି ବୋଲନ୍ତି ଶୁଣ ରେ ସଜନୀ, ହରିକୁ ହୃଦୟ ନ ପାରିଲ ଚିହ୍ନି। ଆଗୋ ପୂର୍ବେ ଘୋର ବନେ ହରିଣୀ ଦୁଃଖ ହରଣ କରିଦେଲି, ତାକୁ ସୁଖ ଯେ ହରିଣୀ ଦୁଃଖ ହରିଲି। ଆଗୋ ତେଣୁ ହରି ନାମ ପାଇଲି ରେ ଧନ, ଆଗୋ ତେଣୁ ହରି ନାମ ପାଇଲି ରେ ଧନ। ଏ ସତ ଦଳ କମାରି ଗୋ ସଜନୀ, ବିପିନ ଲେଖେ ବିଚାରି ଗୋ। ଆରୁ କାଣା ଜାନଛ? ଆଗୋ ମୋର ନାମ କୃଷ୍ଣ ନନ୍ଦ କୁମାର, ନ ଚିହ୍ନୁଛୁ ମୁଁ ତୋର ଗଲାର ହାର। ମୁଁ ପରବ୍ରହ୍ମ, ମୁଁ ପରମେଶ୍ୱର, ଆଗୋ କ୍ଷଣକେ ନିଅ କୋଟି ଅବତାରରେ, ନ ଚିହ୍ନି ଦେଉଛ ଗାଳି। ଆଗୋ ତୋର ପ୍ରେମ ପ୍ରୀତି ପାଇଁ ଆସି ଅଛେ ଧାଇଁ, ଆଗୋ ତୋର ପ୍ରେମ ପ୍ରୀତି ପାଇଁ ଗୋ ଆସି ଅଛେ ଧାଇଁ। ଗୋ ଦିଅ ତୋର କବାଟ କଳି ଚାନ୍ଦ ଗୋରି, ବିପିନ ଲେଖେ ବିଚାରି ଗୋ। ସେ ମୋର୍ ମଉସା ପୁଅ, ମୋର୍ ଦେବକୀ ନାନୀ। ମୋର୍ ଦେବକୀ ନାନୀର ତାର୍ ପୁଅ କୃଷ୍ଣଚନ୍ଦ୍ର ଆଇଛେ ବଲବ ଯା। ଜେନା ଲୋ ବହୁ। କାଏଁ ହେଲା ଲୋ ନନି? ସେ ଗୋପପୁରର କୃଷ୍ଣଚନ୍ଦ୍ର ବାବୁ ଆସିଛନ୍ ଲୋ। ସେ ମୋର୍ ମଉସା ପୁଅ, ଟିକେ ପିଲା, ରିଜେ ପିଲା ଲୋ। ଗୋପପୁରର କୃଷ୍ଣଚନ୍ଦ୍ର ଆଇଛନ୍? ହଏ। ନନି ଲୋ। ବୋଇଲେ ଆମର୍ କେଡ଼େଟେ ଭାଗ୍ୟ ଲୋ ନନି, ନିଜେ ଯଦି ଆମର୍ ଘରକେ ଭଗବାନ ମହାପ୍ରଭୁ ବିରାଜମାନ କରିଛନ୍ ବୋଇଲେ ଲୋ। ସତ୍ କଥା ଲୋ। ହେଲେ ଗୁଟେ କଥା ଲୋ ନନି, ତମର୍ ଚତୁର୍ଦ୍ଧା ମୂରତି ଟିକେ ଦେଖାବ ଯେ ଆମେ ଦର୍ଶନଟେ କରମୁ ବଲବ ଲୋ, ତାପରେ ବିଶ୍ୱାସ ଲାଗବା ଲୋ ଆମକେ। ସଖା, ଆମର୍ ଚତୁର୍ଦ୍ଧା ମୂରତି ଦେଖଲେ ଯାକ ପରେ ସତ୍ କରବେ। ବାମରଟା ଦେଖଲେ ଯାକ ସତ୍ କରବେ। ହଏ, ହଏ। ମାନେ ନା ହେଲେ କେନ୍ତା ବିଶ୍ୱାସ କରମା ଗୋ? ହେନ୍ତା କୃଷ୍ଣ ତ କେତେ କୃଷ୍ଣ ଅଛନ୍। ସତେ ବୋଲଛ? ହଁ ଗୋ। ଯେ ଦେଖଲେ ତମର ଆଗ ମାନେ ଠରିବା ତ? ହଁ ଗୋ, ଠରିବା। ଫ୍ୟୁଜ ହେଇଗଲେ ଯେ। ନା ହୁଏ ଗୋ। ଏଗଲୁମି କରି ହେଲା ଦର୍ଶନଟେ କରମୁ ନା ଲୋ ନନି। ଏଗଲୁମି କରି ହେଲା ଦର୍ଶନ କରମା। ସଖା, ଆଗ ବଜି ଦେଲେ ସମୁଦୁର ପାର ବୋଲଛନ୍ ଭାଇ ଘରେ। ଆସ, ଆମରଟା ଟିକେ ଦେଖାମା ଚତୁର୍ଦ୍ଧା ମୂରତି। ଶଙ୍ଖ ଟିକେ। ନନି ଲୋ। ମା, ହେଟା ତାକର ଶଙ୍ଖ କେନ୍ତା କିନ୍ଦରୁଛେ ଲୋ ଚକ୍ର। ମାନେ ଧୀରେ ଧୀରେ ସ୍ଲୋ ହଉଛେ ଯେ ପୁରା, ଧୀରେ ଧୀରେ ଆସ୍ତେ ଆସ୍ତେ ପୁରା ଅଟକୁଛେ। ହେଲା, ଦେଖଲ? ବେଲେ ନାଇଁ ସେ। ଦେଖବାରଟା ତ ଦେଖଲୁ ଗୋ। ବନ୍ଦ କର, ଜହ ବେଲ ଦେଖି ନି ପାରୋ। ତମର ଚକ୍ର କେନ୍ତା ହେଲା ଧୀରେ ଧୀରେ କରି ସ୍ଲୋ ହଉଛେ ବୋଲୁଛୁ। ଏ ବହୁ, ନାଇଁ ସେ ଲୋ, ମାନେ କୃଷ୍ଣ ଭଗବାନ ନାଇଁ ସେ। ନନି ଲୋ, ମତେ ତ ତାକର ଚକ୍ରକେ ଦେଖିକରି ଅବିଶ୍ୱାସ ଲାଗୁଛେ ଲୋ। କେନ୍ତା ହେଲା ଯେ? ତମେ ଦେଖ ବୋଇଲ ଦେଖାଲୁ, ତାପରେ ଇହାଦେ ଫେର୍ ନାଇଁ ବୋଲୁଛ। ନନି ଲୋ, ଯଦି ନିଜେ କୃଷ୍ଣ ଭଗବାନ ଅନ୍ ବୋଇଲେ, ତାହାକେ କଥାଟେ ପଚରାମା ଲୋ ନନି, କହି ପାରବେ ବୋଇଲେ ଆମେ ବିଶ୍ୱାସ କରମା ଲୋ। ହୟ ହୋ ସଖା, ତମର ମାଇ ଘରକେ ତମେ ଯାଏସ ଯେ, ଘରକେ ଡାକି ନେସନ୍, ପଲଙ୍କ ପକେଇ ଦେସନ୍, ଗୋଡ଼ ହାତ ଧୁଇବ ଯେ ଭଞ୍ଜା ବୋଲସନ୍, ଆଣ୍ଠୁନୁ ତଲକେ ଗୋଡ଼ ଧୁଇ ଦେସନ୍। ମତେ ପାଦର ପାଏନ୍ ପିସନ୍, ଆର୍ ଆର୍ ଚାହା ନାସ୍ତା ଦେସନ୍। ମତେ ଗୋଡ଼ ହାତ ଧୁଇବାର ନାଇଁ ପଡ଼େ। ହଁ। ମୋର ମାଇ ଘରେ ଯଦି ମୋର ଖବର ପାଇବେ, ହଁ। ପିଣ୍ଡା ଗୁଟେ ପକେଇ ଦେଇଥିବେ, ଥାଲି ଗୁଟେ ଥୁଇ ଦେଇଥିବେ, ଆରୁ? ଆଉ ପାଏନ୍ ଗୁଟେ ଧରିକିରି ବାଟ ଦେଖୁଥିବେ। ହଁ, ହଁ। ଯିମି, ପିଣ୍ଡା ଉପରେ ଚଘେଇ ଦେବେ, ଆରୁ ଥାଲିକେ ଥୁଇ ଦେବେ। ଆରୁ କେନ୍ତା କରସନ୍? ଆରୁ ମୋର ମାଇ ଘରେ, ହଁ। ପାଦର ପାଏନ୍ ଖାଲି ପିସନ୍ ବୋଲି। କେନ୍ତେଟା ସେ ମୋର ମାଇ ଘରେ ଅଣ୍ଟାନୁ ଧୁଇକିରି ପାଏନ୍ ପିସନ୍। ଅଣ୍ଟାନୁ ଧୁଇସନ୍? ପାଦର ସବୁବେଲେ ତମେ। ବଏଲେ ଦେଖ, ମାଇ ଘରେ କେନ୍ତା କରୁଛନ୍ ବାବୁ। ଏଇଟା ତ ଦୁସରା ମାଇ ଘର ଗୁଟେ ପଲେଇ ଆସଲା ଭାଇ। ହଏ। ଆଗୋ ବାବୁ। ଓ। ଆମେ ତମକୁ ପ୍ରଶ୍ନଟେ ପଚରାମୁ ଗୋ। ହଁ। ଯଦି କହିପାରବ, ହେତକେ ନାଇଁ ଆମେ ବିଶ୍ୱାସ କରମୁ ଗୋ। ଯେ ଭିତର ବଖରାକେ ନିଅ, ପଲଙ୍କ ପକେଇଦବ, ହେନ ବସିକରି ହେନ ହେଲେ। ତମେ କହେବ ବଏଲେ ଆମେ ଘର ଭିତରକେ ଆନମୁ ନା ହେଲେ ନନି। ସକାଲ ପାଇଲାନ ଅପରେସନ ନାଇଁ କର ଇହାଦେ। ହଁ, ଠିକ୍ ଅଛେ, ପଚର, କାଣା ପଚର ସେ। ଠିକ୍ ଅଛେ, ହେନ୍ତା ହେଲେ ପିଲା। ହଁ, ହଁ, ପଚର। ଏ ସୁନୁ ବାବୁ, ସାରି ଦେଲୁ। ହାୟ ରେ ଟିକେ ପିଲା, ସାରି ଦେଲୁ। ମାଇ ବୋଲୁଛୁ ଆର୍ ହୁରିଆ କରୁଛୁ। ମାଇ ବୋଲୁଛୁ ଆର୍ ହୁରିଆ କରୁଛୁ। ମାଏର୍ ମହତ୍ ମୋର୍ ସବୁ ନେଲୁ। ମାମୁ ଗୋ, ଇ ପିଲାର ଚଲନ୍ ଶୁନୁଥ ଗୋ। ଏ ସୁନୁ ବାବୁ, ସାରି ଦେଲୁ। ହାୟ ରେ ସୁନା ପିଲା, ସାରି ଦେଲୁ। ଏ ଟିକେ ପିଲା, ସାରି ଦେଲୁ। ହାୟ ରେ ସୁନା ପିଲା, ସାରି ଦେଲୁ। ମାଇ ବୋଲୁଛୁ ଆର୍ ହୁରିଆ କରୁଛୁ, ମାଇ ବୋଲୁଛୁ ଆର୍ ହୁରିଆ କରୁଛୁ, ମାଏର୍ ମହତ୍ ମୋର୍ ସବୁ ନେଲୁ। ଏ ଟିକେ ପିଲା, ସାରି ଦେଲୁ। ହାୟ ରେ ସୁନା ପିଲା, ସାରି ଦେଲୁ। ଏ ସୁନୁ ବାବୁ, ସାରି ଦେଲୁ। ହାୟ ରେ ସୁନା ପିଲା, ସାରି ଦେଲୁ। ମାମୁ ଗୋ, ଇ ପିଲା ପରେ ଗୋ ମାମୁ, ଦ୍ୱାପର ଯୁଗେ ତ କୃଷ୍ଣ ହେଇଛନ୍ ଗୋ। ହଁ, ହଁ, ହଁ। ଇ କଲି ଯୁଗେ ପରେ ଜଗନ୍ନାଥ ପ୍ରଭୁ ହେଇଛନ୍ ପିଲା। ଯେ କେନ୍ତା ହେଇଛେ? କେନ୍ତା ହେଇଛେ? ହଁ। ଆଗୋ ମାମୁ, ମନ୍ କରି ଶୁନୁଥ ଗୋ। ହଁ, କହ, କହ, କହ। ସତ୍ୟ ଯୁଗେ ତୁଇ କାଏଁ ଦୋଷ କଲୁ ଯେ କଲି ଯୁଗେ କାଁ ନାଇଁ? ତ୍ରେତା ଯୁଗେ ତୁଇ କାଏଁ ଦୋଷ କଲୁ ଯେ କଲି ଯୁଗେ ହାତ ନାଇଁ? ସତ୍ୟ ଯୁଗେ ତୁଇ କାଏଁ ଦୋଷ କଲୁ ଯେ କଲି ଯୁଗେ କାଁ ନାଇଁ? ତ୍ରେତା ଯୁଗେ ତୁଇ କାଏଁ ଦୋଷ କଲୁ ଯେ କଲି ଯୁଗେ ହାତ ନାଇଁ? ଗୁଟା ଗୁଟା କରି କହ ବଂଶୀଧାରୀ, ଗୁଟା ଗୁଟା କରି କହ ବଂଶୀଧାରୀ, ଶୁଣିଲା ପରି ହେମି ଏ ଭବନୁ। ଏ ସୁନୁ ବାବୁ, ସାରି ଦେଲୁ। ଆରେ ସୁନା ପିଲା, ସାରି ଦେଲୁ। ଏ ସୁନୁ ବାବୁ, ସାରି ଦେଲୁ। ଆରେ ଟିକେ ପିଲା, ସାରି ଦେଲୁ। ମାମୁ ଗୋ, ଇ ପିଲା ସତ୍ୟ ଯୁଗେ ପିଲା କାଏଁ ଦୋଷ କରିଛନ୍ ଯେ କଲି ଯୁଗେ ଯେତେବେଲେ ଜଗନ୍ନାଥ ପ୍ରଭୁ ହେଇଛନ୍, ତାକର କର୍ଣ୍ଣ ନାଇଁ ନ ଗୋ ମାମୁ। ବା, କାନ୍ ନାଇଁ ନ। ଜଗନ୍ନାଥ ପ୍ରଭୁର ଫଟୋ ଦେଖିଛ? ହଁ, ହଁ, ହଁ। ତାକର କାନ୍ ନାଇଁ ଥାଏ ଗୋ। ବୋଲେ ନାକ୍ ଆଡୁ ଶୁନସି। କେନ୍ ଆଡୁ ଶୁନସନ୍ ଯେ ସେଟା ସେ ପିଲା ଜାନବେ ଗୋ। କାନ୍ ନାଇଁ ଥିଲେ ନାକ୍ ଆଡୁ ଶୁନୁଥିବା। ଆର୍ ତ୍ରେତୟା ଯୁଗେ ପିଲା କାଏଁ ଦୋଷ କରିଛନ୍ ଯେ କଲି ଯୁଗେ ଜଗନ୍ନାଥ ପ୍ରଭୁର ହାତ ନାଇଁ ନ ଗୋ। ହେଟା କାଏଁ ଯେ ପୁକେ ନାଇଁ ନ ଜାନିଛ? ହଁ। ହେଟା କ୍ୟାନ୍ସର ହେଇଥିଲା ଗୋ ଯେ ଛେଦି ଦେଲେ। ଗୋ, ଏ ପିଲା, ଏଟା ତ ସତ୍ୟ ତ୍ରେତୟାର କଥା ଗଲା ଗୋ। ହେ! ଦ୍ୱାପର ଯୁଗେ ହରି କାହାର ସାଙ୍ଗ ପାଇ, କଲି ଯୁଗେ ଆଖିର ପତା ନାଇଁ। ଆର୍ କେନେ ହରି କାଏଁ ଦୋଷ କଲ ଯେ ପହଁରି ତ ତମର ନାଇଁ। ଦ୍ୱାପର ଯୁଗେ ହରି କାହାର ସାଙ୍ଗ ପାଇ, କଲି ଯୁଗେ ଆଖିର ପତା ନାଇଁ। ଆର୍ କେନେ ହରି କାଏଁ ଦୋଷ କଲ ଯେ ପହଁରି ତ ତମର ନାଇଁ। ଭୁଲ କଲୁ କି ବା ଭଲ କଲୁ ଯେ ବା, ଭୁଲ କଲୁ କି ବା ଭଲ କଲୁ ଯେ, ବିପିନ ବଲେ ଏତେ ସାରି ହେଲୁ। ଏ ସୁନୁ ବାବୁ, ସାରି ଦେଲୁ। ଆରେ ଟିକେ ପିଲା, ସାରି ଦେଲୁ। ଏ ସୁନୁ ବାବୁ, ସାରି ଦେଲୁ। ଆରେ ଟିକେ ପିଲା, ସାରି ଦେଲୁ। ବାବୁ ଗୋ, ଦ୍ୱାପର ଯୁଗେ ତମକେ କିଏ ଶାପ ଦେଇଛେ ଯେ ପିଲା? ଆଗୋ ମାମୁ, ଜଗନ୍ନାଥ ପ୍ରଭୁ, ହଁ, ହଁ। ଗୋଲ ଗୋଲଟା ସେ ଡୁଲା ଅଛେ ପିଲା, ହେଲେ ଆଖିର ପତା ନାଇଁ ନ ଗୋ। ଆଖିର ଡୁଲା ଅଛେ, ପତା ନାଇଁ ନ, ଦେଖିଛ ଲୋ ନନୀ ତମେ? ଇ ଗୋଲ ଗୋଲଟା ଅଛେ। ଆଖିର ପତା ନାଇଁ ଥାଏ ଲୋ। ଆର୍ ଫେର୍ କେନ୍ ଠାନେ କାଏଁ ଦୋଷ କଲେ ଯେ? ଓ ଗଧା ଅଧା ଗୋଡ଼ ଅଛେ ଆର୍ ଅଧା ଅଧା ନାଇଁ ନ ଲୋ। ନାଇଁ ନ ଲୋ। ଦେଖିଛ କାଏଁ ଯେ? ଦେଖିଛେଁ ଲୋ। ତମେ ତ ନିଜେ ଭଗବାନ ପ୍ରଭୁ। ହଏ। ତମେ ଯେନ୍ତା ଚାହିଁଥିଲେ ହେନ୍ତା ଜନ୍ମ ନେଇ ପାରିଥିତ। ହଁ। ତମେ କାଏଁ ହେଲା ଯେ ଠୁଟା ଜଗନ୍ନାଥ ହେଇକରି ପୁରୀ ବଡ଼ଦେଉଲେ ପୂଜା ପାଉଛ ଯେ ପିଲା? ହଁ, ହଁ। ଇ କଥା ଯଦି ବୁଝେଇ କରି କହିଦେବ ବେଲେ, ହଏ ଗୋ। ମୋର୍ ଭଞ୍ଜା ବୋଲି ବିଶ୍ୱାସ କରମୁ ନା ଲୋ ନନୀ। ସଖା। ଓ! କେଡ଼େ କଥାଟେ ପଚରେଇ ଦେଇଛନ୍ ମାଇ ଘର ଦେଖୁଛ? ଜଗନ୍ନାଥ ମହାପ୍ରଭୁ କାନ୍ ନାଇଁ ନ ପରେ। ହଁ। ହାତ ନାଇଁ ନ। ହଁ। ଗୋଡ଼ ନାଇଁ ନ। ନାଇଁ ନ। ଆରେ ସେ ଗୁଲା ଗୁଲାଟା ଅଛେ, ଲମ୍ ଲମ୍ଟା ନାଇଁ ନ ବୋଲୁଛେ। ଆଖିର୍ ପତା ନାଇଁ ନ। ହଏ। ବୋଲେ କାଏଁ ଦୋଷ କରିଥିଲେ ଯେ ଭଗବାନ ହେଇକରି ତାକର ଆଁଖ୍ ଅଛେ, ଆଖିର୍ ପତା ନାଇଁ ନ, କାନ୍ ନାଇଁ ନ, ତାକର ହସ୍ତ ନାଇଁ ନ, ତାକର ଗୋଡ଼ ନାଇଁ ନ। ମୁଇଁ ତ ହେଟା କ୍ୟାନ୍ସର ହେଇଥିଲା, ଛେଦି ଦେଲେ ବୋଇଲି, ନାଇଁ ବୋଲୁଛନ୍। ଯେ ଗୁଟେ କଥା କର। କାଣା ଗୋ? ହେ ଘର ଭିତର କେ ନିଅ, ଚାହା ନାସ୍ତା ଦବ, ହେ ଭିତରେ ଦୁଃଖର ସୁଖର ହେଲା ନାଇଁ ହୁଏ। ଦେଖ ତ ଲୋ ନନୀ। ଆ ଭିତରେ କହିଦେମି ନ। ଆଗୋ ତମେ ହେନ କହ ଗୋ, ଆମକେ ଯଦି ସତ ଲାଗବା ବୋଇଲେ, ହଁ। ଆମର ଘର ଭିତର କେ ଆନମୁ ଆର୍ ଦହି ମହି କରି ଖୁରେ ଲେଖା ଦେମୁ, ଖାଏବ। ସତେ ଦେବ? ହଁ। ସଖା, ବୋଇଲେ ହେନ୍ତା ସେ ମାଇ ଘରକେ ଟିକେ ବୁଝେଇ ଦେମା ରେ ବାବୁ। ଦେଖ ରେ ବୁଆ, ଦେଖ, ବୁଝା, ବୁଝା, ବୁଝା। ହେନ୍ତା ହେ। ଆଗୋ ସତ୍ୟ ଯୁଗର କଥା ଶୁଣ ଗୋ ଧନ। ଆଗୋ କୁମ୍ଭୀର ଧରିଲା ଗୋ ଗଜ ଚରଣ। ଗଜ ଡାକନ୍ତେ ଶୁଭିଲା ମୋ କର୍ଣ୍ଣ। ଆଗୋ କୁମ୍ଭୀର ମାରିଲି ଚକ୍ର ପେଶିଣ ଯେ ବଇଲା ମତେ କୁମ୍ଭୀର। ବାବୁରେ ବିନା ଦୋଷ ମତେ ହୋ କିମ୍ପାଇ ମାଇଲ। ବାବୁରେ ବିନା ଦୋଷ ମତେ ହୋ କିମ୍ପାଇ ମାଇଲ। ନ ରହିବ କର୍ଣ୍ଣ ତୋର କଲି ଯୁଗେ, ଏହି ଅଭିଶାପ ମୋର, ଏହି ଅଭିଶାପ ମୋର ହୋ ସୁଜନ, ଏହି ଅଭିଶାପ ମୋର। ସତ୍ୟ ଯୁଗରେ କାଣା ହେଇଥିଲା ଜାଣିଛ? କାଣା ହେଇଥିଲା ଗୋ? ଏ ବାବୁ, ଯେତେବେଲେ ଗଜ ପାଏନ୍ ପିଇ ଯାଇଥିଲା ସେଇ ସମୁଦ୍ର ଠାନକି, ହଁ, ହଁ। ସେଇ ସମୟରେ କୁମ୍ଭୀର ତାମାନେ ଗଜର ଗୋଡ଼କେ ଧରି ପକାଲା, ଏଇଟା ମୋର ଖାଦ୍ୟ ଆସିଗଲା ବୋଲିକି। ଆଚ୍ଛା, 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 ଆଚ୍ଛା। ସେଇ ସମୟରେ ଗଜ ଡାକ ଦେଲା ଭଗବାନକେ, ଲକ୍ଷେ ଯୋଜନ ଉପରେ ଥିଲେ। ହଁ, ହଁ। ଆରୁ ହେ ପ୍ରଭୁ, ମତେ ତମେ ଏଇ ବିପଦ ସମୟରେ ଉଦ୍ଧାର କର ବୋଇଲା ଗଜ। ରକ୍ଷା କର, ରକ୍ଷା। ଲକ୍ଷେ ଯୋଜନ ଉପରେ ଥାଇକିରି ଭଗବାନ ଚକ୍ର ପେଶିକିରି ମକରକେ ବିନାଶ କଲେ। ହଁ। ମକର ଅଭିଶାପ ଦେଲା ଭଗବାନକେ। କାଁ ବୋଲି? କାଁ ବୋଲି ଜାଣିଛ? ହେ ପ୍ରଭୁ, ତମେ ତ ଜଗତର କର୍ତ୍ତା ହୋ। ହଁ। ତମେ ଦୁଷ୍ଟକେ ଦଳନ କରଛ, ସନ୍ଥକେ ପାଳନ କରଛ। ହଁ, ହଁ, ହଁ। ହେଲେ ମୋର ଖାଦ୍ୟ ମୁଇଁ ଖାଉଥିଲି, ପ୍ରଭୁ ସହି ନାଇଁ ପାରଲ। ତୁମର କାଁ ନଷ୍ଟ କରୁଛ? ଆର୍ ଗଜ ଡାକଲେ ତମେ ଲକ୍ଷେ ଯୋଜନ ଥାଇକିରି ଯେନ୍ କର୍ଣ୍ଣରେ ଶୁନଲ ଆର୍ ମତେ ବିନାଶ କଲ ପ୍ରଭୁ ବିନା ଦୋଷେ। ହଁ, ହଁ। କଲି ଯୁଗେ ଯେତେବେଳେ ତମେ ଜଗନ୍ନାଥ ରୂପରେ ଅବତାର ହେବ, ଦାରୁ ବ୍ରହ୍ମ ରୂପରେ, ହଁ, ହଁ। ସେହି ସମୟରେ ତମର ଶୁନବାର ଲାଗି ତମର କର୍ଣ୍ଣ ନିରହିଟା ମୋର ଅଭିଶାପ ହେବ। ଆଚ୍ଛା, ଆଚ୍ଛା, ଆଚ୍ଛା। ହେତି ଲାଗି ନାଇଁ ନ ପିଲା। ସେଇ କୁମ୍ଭୀର ମଧ୍ୟ ଅଭିଶାପ ଦେଇଥିଲା ବୋଲିକିରି, ଇ କଲି ଯୁଗେ ଦାରୁ ବ୍ରହ୍ମ ରୂପରେ ଯେତେବେଳେ ଅଛେ ମୋର କର୍ଣ୍ଣ ନେନ। ଆଚ୍ଛା, ଆଚ୍ଛା। ସତେ ଗୋ? ହଁ, ହଁ। ହଁ, ହଁ। ଆର୍ ତ୍ରେତୟା ଯୁଗେ କାଁ ଦୋଷ କଲ ଯେ ଦୁଇ ହସ୍ତ ନେନ ବୁଲୁଛ? ବୋଲେ କହିଦେ। ଆଗୋ ତ୍ରେତୟା ଯୁଗେ ବାଲି ସୁଗ୍ରୀବ ଜାଣ, ଅପରିମିତ ଯୁଦ୍ଧ କଲେ ପୁଣ। ଆଗୋ ଲିମ୍ବ ବୃକ୍ଷ ଉହାଡ଼କୁ ଗଲି, ଆଗୋ ଶର ନିକ୍ଷେପି ବାଲି ବଧ କଲି ଯେ, ବାଲି ଦେଲା ଅଭିଶାପ। ଆହା ବିନା ଦୋଷେ ମତେ ହୋ କିମ୍ପାଇ ମାଇଲ। ବାବୁରେ ବିନା ଦୋଷେ ମତେ ଯେଉଁ ହସ୍ତେ ନାଶ କଲ, ନ ରହିବ ସେହି ହସ୍ତ କଲି ଯୁଗେ, ନ ରହିବ ସେହି ହସ୍ତ କଲି ଯୁଗେ, ଏହି ଅଭିଶାପ ମୋର। ତ୍ରେତୟା ଯୁଗରେ ଯେତେବେଳେ ରାବଣ ସୀତାକେ ଚୁରେଇ ନେଇଛେ, ହଁ, ହଁ। ସେହି ସମୟରେ କିଷ୍କିନ୍ଧା ରାଜ୍ୟକେ ଗଲେ। ହଁ। କିଏ ଗଲେ? ରାମଚନ୍ଦ୍ର। ହଁ। ଆରୁ ସୁଗ୍ରୀବ ସାଙ୍ଗେ ମିତ ମିତ ହେଲେ। ହଁ। ଆର୍ ସେ କହୁଛନ୍, ତମେ ଯଦି ମୋର କାର୍ଯ୍ୟ ସଫଲ କରବ, ହଁ। ମୁଇଁ ବି ତମର କାର୍ଯ୍ୟ ପୁରା ସଫଲ କରାମି ବୋଇଲେ। ସତେ ଗୋ। ବୋଇଲେ କାଁ ବୋଇଲେ ଜାଣିଛ? କାଁ ବୋଇଲେ ଗୋ? ମୋର ବଡ ଭାଇ ବାଲି, ହଁ। ମୋର ସାଙ୍ଗେ ବହୁତ ଅପଦର୍ପ କରିଛେ, କୁବ୍ୟବହାର କରିଛେ, ତମେ ତାହାକେ ମାରବାରକେ ପଡବା ପ୍ରଭୁ ବୋଇଲେ। ବୋଇଲେ ଗୋ ମାଇ, କାଣା ହେଇଛେ ଜାଣିଛ? କାଣା ହେଇଛେ ଗୋ? ସେଇ ଲିମ୍ ଗଛ୍ ତଲେ ମୁଇଁ ଲୁକି ଲୁକି କରି ବାଲିକେ ବଧ କରିଦେଲି ବିନା ଦୋଷେ। ହଁ। ସେଥିର୍ ଲାଗି ବୋଲିକରି ବାଲି ଯେତେବେଳେ ଜୀବନ ଛାଡ଼ଲା, ସେହି ସମୟରେ ମତେ ଅଭିଶାପ ଦେଲା ବାଲି। କାଁ ବୋଲି କରି ଗୋ? ହେ ପ୍ରଭୁ, ମୁଇଁ ତ ତମର ଅପଦର୍ପ ନାଇଁ କରି, କାଁ ହେଲା ତମେ ବିନା ଦୋଷେ ମତେ ମାରଲ ପ୍ରଭୁ? ଇଟା ତ ଆମର ଘରର ମାମଲା, ଆମର ଭାଇ ଭାଇ ଆମେ ଝଗଡ଼ା ହଉଥିଲୁ। ସେହି ସମୟରେ ଭଗବାନକେ ଅଭିଶାପ ଦେଲେ ବାଲି, ତମେ ଯେତେବେଲେ କଲି ଯୁଗରେ ତମେ ଜଗନ୍ନାଥ ଦାରୁ ବ୍ରହ୍ମରେ ଅବତାର ହେବ ପ୍ରଭୁ, ଇଟା ମୋର ଅଭିଶାପ, ମତେ ଯେନ୍ ହସ୍ତରେ ମାରିଛ, ତମର ହେ ହସ୍ତ ନି ରହେ ବୋଇଲେ। ହେତି ଲାଗି ନାଇଁ ନ କାଁ ଗୋ? ଏନୁ ଆର୍ ଗୁଟେ କଥା ଅଛି। କାଁ କଥା ପିଲା? ଆଜ୍ ଲିମ୍ ଗଛ୍ ନାଇଁ ବଲସ କେ? ହଁ। ଲିମ୍ ଗଛ୍ ଆଘ ମିଠା ଥିଲା ଗୋ। ଆଘ ମିଠା ଥିଲା? ପହଲା ମିଠା ଥିଲା, ତାପରେ ପିତା ହେଲା। ମା, ଆଜକାଲ କେନ୍ତା ସେ ପିତା ହେଇଯାଏ, କୋଚ ପିତା ଲାଗ୍ସି। ତ୍ରେତୟା ଯୁଗରେ ସେଇ ଲିମ୍ ଗଛକେ ବାଲି ଏକା ଜଗେଇଥିଲା। ହଁ। ଯେତେବେଲେ ରାମଚନ୍ଦ୍ର ଲିମ୍ ଗଛ୍ ତଲେ ରହିକରି ବାଲିକେ ବଧ କଲେ, ହଁ। ମୁଇଁ ତୋତେ ଜଗାଲି, ମୋର କିଛି କାମକେ ନି ଆଇଲୁ, ରାମଚନ୍ଦ୍ରକେ ତୁଇ ସହାୟତା କଲୁ। ହଁ। ଆର୍ ଏଥିରୁ ତୁଇ ପିତା ହେଇଯା ବୋଇଲେ। ହେତି ଲାଗି ପିତା ହେଇଗଲା। ନାହେଲେ ଆଘ ରସଗୁଲା ଫଲୁଥିଲା। ଯେତେବେଲେ ସେ ଲିମ୍ ଗଛ୍ ପିତା ହେଇକରି କାନ୍ଦୁଥିଲା ସଖା, ହଁ। ରାମଚନ୍ଦ୍ର କାଁ ବୋଇଲେ ଜାନିଛ? ହଁ। କାଁ ବୋଇଲେ ଗୋ? ଲିମ୍ ଗଛ୍, ତୁଇ ଚିନ୍ତା ନି କର, ତୁଇ କାନ୍ଦିକରି କେନ୍ ଲାଭ ଅଛେ? ଯେନ୍ଟା ତ ହେବାର କଥା ହେଲାନ। ହଁ, ହଁ। ଯେତେବେଲେ ମୁଇଁ କଲି ଯୁଗରେ ଦାରୁ ବ୍ରହ୍ମ ରୂପରେ ଅବତାର ହେମି, ହଁ। ତୋର ଇ ଗଛର କାଠେ ଏକା ମତେ ତିଆରି କରବେ। ହଁ, ହଁ। ଯେ ଜଗତ ସାରା ଲୋକ ଯେତ୍କି ଅଛନ୍, ସମସ୍ତେ ତୋତେ ହାତ ଯୋଡ଼ବେ, ମୋର୍ ଛବିକେ ତାମାନେ ହାତ ଯୋଡ଼ବେ, ମୋର୍ ହେତି ଲାଗି ଲିମ୍ କାଠେ ବନାସନ୍ ଜଗନ୍ନାଥ ପ୍ରଭୁ। କାଁ କରବୁ, ଲିମ୍ ଗଛ୍ ପିତା ହେଲେ କାଁ କରବୁ, କାମକେ ଦଉଛେ ଯେ। ହଁ, ହଁ। ଖଜୁ ଖୁସରି। ସେଇ ଦାରୁ ବ୍ରହ୍ମ ରୂପରେ ବାବୁ, ପୁରୀ ବଡ଼ ଦେଉଲରେ ପୂଜା ପାଉଛେ ସେ ଲିମ୍ ଗଛ୍ ଏକା। ହଁ। ଭଗବାନ ବିରାଜମାନ କରିଛନ୍। ଭରକ ଭରକ। ସେଥିର୍ ଲାଗି ବୋଲିକରି କଲି ଯୁଗେ ମୋର୍ ଦୁଇ ହସ୍ତ ନିନ ଗୋ ମାଇ। ସତେ କାଁ ଗୋ? ଆର୍ ଫେର୍ ଦ୍ୱାପର ଯୁଗେ ତମେ କ୍ୟା ଦୋଷ କଲ ଯେ ତମର ଗୋଲ ଗୋଲ ଏଁଖ୍ ଅଛେ। ଆର୍ ଲମ୍ଟା ନାଇଁ ନ ବୋଲୁଛନ୍। ଆର୍ ଏଁଖ୍ ମିଟକା ମାରବାର ଲାଗି ପତା ନାଇଁ ନ ବୋଲୁଛନ୍। କାଁ ହେଲା ଯେ ଜାନିଛ? ହେଟା ନାଇଁ କହେ। କାଁ ହେଲା ଗୋ? ଜୁଏ ଫୁକୁଥିଲି ଆଉ ପୁଡ଼ି ଗଲା ବୋଲିକିରି। ସଖା, ହଁ? ହେନ୍ତା ବୋଲେ ତମକେ ହଁ ବୋଲବେ? ମୁଇଁ କାଣା ହେଇଛେ ଜାନିଛ ମାଇ? କାଣା ହେଇଛେ? ଆଗୋ ଦ୍ୱାପରେ ଭୀମ ଦୁର୍ଯ୍ୟୋଧନ ଯୁଦ୍ଧ, ଗଦା ପିଟାଇ ଭୀମ ପ୍ରମାଦ। ଆଖି ଠାରିଲି ଜାନୁ ଦେଖାଇଣ, ଆଗୋ ତେଣୁ ଭୀମ କଲା ଜାନୁ ଭଗ୍ନ ଯେ, ଆଗୋ ଶାପ୍ୟ ଦେଲା ଦୁର୍ଯ୍ୟୋଧନ। ବାବୁରେ ତୁ ଠାରିଲୁ ବୋଲି ଭୀମ ହସ୍ତେ ମଲି, ବାବୁରେ ତୁ ଠାରିଲୁ ବୋଲି ଭୀମ ହସ୍ତେ ମଲି। ନ ରହୁ ତୋର ନୟନ କଲି ଯୁଗେ, ଏହି ଅଭିଶାପ ମୋର। ଏହି ଅଭିଶାପ ମୋର ହୋ ସୁଜନ, ଆଖି ପତା ନାହିଁ ଜାଣ। ସେଇ ଦ୍ୱାପର ଯୁଗେ ଭୀମ ଏବଂ ଦୁର୍ଯ୍ୟୋଧନ ଗଦା ଯୁଦ୍ଧ କରୁଥିଲେ। ହଁ, ହଁ। ଦୁଇଟାକେ ଦୁଇଟା ଶ୍ରେଷ୍ଠ ଗଦାଧାରୀ, କିଏ ବି କାହାକେ ପରାସ୍ତ କରି ନି ପାରୁଥିଲେ। ସତ୍ୟ କାଏ ଗୋ? ସେତେବେଲେ କୃଷ୍ଣ ଭଗବାନ ମୁଇଁ କାଣା କଲି ଜାଣିଛ? କାଣା କଲେ ଗୋ? ଭୀମ ଯେତେବେଲେ ମତେ ଦେଖିଲେ, ହଁ। ଭୀମକେ ଦେଖିକିରି ମୋର ଆଖ ପତା ଟିକେ ଠରେଇ ଦେଲି। ହଁ। ଆର୍ ତାର ଜଙ୍ଘା ପିଟବୁ ବୋଇଲେ ଯାକ ମରବା ବୋଇଲି। ସତେ କାଏ? ବସ୍ ଚଢ଼ଲୁ ନ ପଲଉଛେ ଯେ। ଦୁର୍ଯ୍ୟୋଧନ ତାର ମୃତ୍ୟୁର ବାର୍ତ୍ତା ମୁଇଁ ବତେଇ ଦେଲି ଗୋ। ହଁ। ବୋଇଲେ ମତେ କାଁ ବୋଲି ଅଭିଶାପ ଦେଲା ଜାଣିଛ? କାଁ ବୋଲି କରି ଗୋ? ଦୁର୍ଯ୍ୟୋଧନ ମତେ ଅଭିଶାପ ଦେଲା। ହଁ, ହଁ। ରେ ରେ ନଟଖଟିଆ କୃଷ୍ଣ, ମୋର ମୃତ୍ୟୁର କଥା ତୁଇ ଏକା ଜାନିଥିଲୁ, ତୋର ଛଡ଼ା କିହେ ନି ଜାନିଥି। ତୁଇ ଭୀମକେ ବତାଲୁ ବୋଲିକରି ମୁଇଁ ଭୀମର ହାତେ ମଲି ବୋଇଲି। ହଁ। ଛନକ ଥେପ। ସଖା। ଓ! କାଣା ହେଲା ଜାଣିଛ? କାଣା ହେଇଛେ? ଭୀମର ହାତେ ତୁଇ ବତାଲୁ ବୋଲିକରି ମୁଇଁ ଭୀମର ହାତେ ମଲି। ହଁ, ହଁ। ମୁଇଁ ତତେ ଅଭିଶାପ ଦଉଛେ ରେ ନଟଖଟିଆ କୃଷ୍ଣ। ହେ! ଯେ ତୋର ଆଖି ତୁଇ ଇଶାରା ଦେଲୁ ଭୀମକେ ଆର୍ ବତାଲୁ। ପତାକେ ଠରେଇକରି ଇଶାରା କରିଛୁ। ଯେତେବେଲେ ଦାରୁ ବ୍ରହ୍ମ ରୂପରେ କଲି ଯୁଗେ ତୁଇ ଅବତାର ହେବୁ, ହଁ। ତୋର ଗୋଲ ଗୋଲ ଡୁଲା ରହେବା, ତୋର ଏକ ମିଟକା ମାରବାର ଲାଗି ପତା ନି ରହେ ବୋଇଲେ। ସବୁ ଝରି ଯିବା ବୋଇଲେ। ହେଥିର୍ ଲାଗି ନାଇଁ ନ କାଁ ଗୋ? ହେଥିର୍ ଲାଗି ଜଗନ୍ନାଥ ମହାପ୍ରଭୁଙ୍କର ତାଙ୍କର ଏଁଖ ଅଛେ ଗୋଲ ଗୋଲଟା, ଏଁଖ ପତା ନାଇଁ ନ। ସତେ କା ପିଲା? ହଁ, ହେଲା କେ? ନାଇଁ ପିଲା, ଆର୍ ଗୁଟେ ଅଛେ ତାଲି ଗୋ। କାଣା ଫେର୍ ଅଛେ? ତମର ଗୋଡ଼ ଅଧା ଅଧା ଅଛେ ଆର୍ ଅଧା ଅଧା ନାଇଁ ନ ଯେ। ଯେ ଏଟା ଘର ଭିତରେ କହିଦେଲା ନି ହୁଏ? ନାଇଁ ଗୋ, ହେ ବାହାରେ କହ। ସଖା, ତ ଜଗନ୍ନାଥ ମହାପ୍ରଭୁ ତାଙ୍କର ଗୋଡ଼ କାଏଁ ନାଇଁ ନ? ଇଟା ତ ଫେର୍ ପଚରାଲ। ହଁ। ଆଗୋ ଦ୍ୱାପର ଧର୍ମକୁ ରଖିବା ପାଇଁ କର୍ଣ୍ଣ ପାଶ ଗଲି ବ୍ରାହ୍ମଣ ହୋଇ, ଭିକ୍ଷାର ଛଳେ କହିଲି କର୍ଣ୍ଣକୁ, ଆଗୋ ତୋ ପୁତ୍ରକୁ ମାରି ଦେବୁ ଆମକୁ ଯେ ତୁ ନିଜେ ମାରିବୁ ଜାଣ। ବାବୁରେ ତୋ ପତ୍ନୀ ରାନ୍ଧି ନ ପରସିବ ଅନ୍ନ, ବାବୁରେ ତୋ ପତ୍ନୀ ରାନ୍ଧି ନ ପରସିବ ଅନ୍ନ, ତା ମାଂସରେ ଆମ୍ଭ ମନରେ କର୍ଣ୍ଣ ସତ୍ୟ କରିଅଛୁ ପଣ, ସତ୍ୟ କରିଅଛୁ ପଣରେ କର୍ଣ୍ଣ, ସତ୍ୟ କରିଅଛୁ ପଣ। ଆଗୋ ମାଇ। ହଁ, ହଁ। ଦ୍ୱାପର ଯୁଗେ ଦାରୁ ବ୍ରହ୍ମ ବୋଇଲେ ସମସ୍ତେ ଜାନିଛନ୍। ହଁ। ଆର୍ ଦାନବୀର କର୍ଣ୍ଣ ବୋଇଲେ ବି ସମସ୍ତେ ଜାନିଛନ୍। ହଁ। ଦାନବୀର କର୍ଣ୍ଣ କେଡ଼େ ମହାନ ଦାନୀ ଏ ଯେ ଭଗବାନ ନିଜେ ବିଚାର କଲେ। ହଁ। ଆର୍ ମୁଇଁ ଟିକେ ପରୀକ୍ଷା କରମି, କେଡ଼େ ବଡ଼ ଦାନୀ ଏ ଟିକେ ଚେକ୍ କରମି ବୋଇଲେ। ହଁ। ଆର୍ ଭଗବାନ କାଣା କରିଛନ୍ ଜାନିଛ? କାଣା କରିଛନ୍ ଗୋ? ବ୍ରାହ୍ମଣ ରୂପ ଧାରଣ କଲେ। ହଁ। ଆରୁ ସେଇ କର୍ଣ୍ଣ ରାଜାର ଘରକେ ଯାଇକିରି ହଁ। ଭିକ୍ଷାମ ଦେହି, ଭିକ୍ଷାମ ଦେହି, ଭିକ୍ଷାମ ଦେହି ବୋଲି ଯେତେ ଭିକ୍ଷା ମାଗୁଛନ୍। ଘରୁ ଲେ କର୍ଣ୍ଣ ରାଜା ବାହାରି ଆସଲେ। ହଁ। ଆର୍ ହେ ବ୍ରାହ୍ମଣ ଗୋସ୍ୱାମୀ, ତମକେ କାଣା ସେବା କରି ପାରମି? ତମକୁ କାଣା ଦେଇକିରି ମୁଇଁ ତମେ ତୃପ୍ତି ହେମି ବୋଇଲେ। ହଁ। ବୋଇଲେ ସେନ ସେଇ ବ୍ରାହ୍ମଣ କାଁ ବୋଇଲେ ଜାନିଛ ବାବୁ? କାଁ ବୋଇଲେ? ବୋଇଲେ ଗୋ। ମୁଇଁ ତମର ଘରୁ କିଛି ଭିକ୍ଷା ଗ୍ରହଣ କରମି ବୋଲିକିରି ଆଇଛେ ବୋଇଲେ। ହଁ। ଯେତେବେଲେ କାଁ ଭିକ୍ଷା ଦେମି ବୋଇଲେ କାଁ ବୋଇଲେ ଜାନିଛ? କାଁ ବୋଇଲେ ପିଲା? ତୋର ଯେନ୍ ଏକମାତ୍ର ପୁତ୍ର ଯେନ୍ ବିଶିକେଶନ ଅଛେ, ହଁ। ତାହାକେ ତୁଇ ନିଜେ ମାରବୁ, ତୋର ଧରମ ପତ୍ନୀ ତାହାକେ ମାଂସ ରାନ୍ଧିକିରି ଆମକେ ଭୋଜନ ଦେବା ଖାଇବାର୍‌କେ। ହଁ। ତେନେ ଆମେ ବିଶ୍ୱାସ କରମୁ ଯେ ତୁଇ କେଡ଼େ ବଡ଼ ଦାନୀ ଅଛେ, ବିଶ୍ୱାସ କରମୁ ବୋଇଲେ। ସତେ କାଁ ଗୋ? ହଁ, ହଁ। ତ ସେନ ମାତା ସତ୍ୟବତୀ ଥିଲେ। ହଁ। ସତ୍ୟ, ସତ୍ୟ, ତ୍ରିବାର ସତ୍ୟ ଯେତେବେଲେ କରିଦେଲେ, ହଁ। ସେତେବେଲେ କହିଲେ, ତୋର ପିଲାକେ, ଗୁଟେ ପିଲାକେ ମାରିକରି ଦେବୁ ମତେ ଖାଇବାକେ ବୋଇଲେ। ହଁ। ସେହି ସମୟରେ ମାତା ସତ୍ୟବତୀ ଆକୁଲ ବିକୁଲ ହେଇକରି କାନ୍ଦୁଛନ୍। କାଁ ବୋଲି କରି ଗୋ? ହଁ, ହଁ, କାହାର ପୁଅକେ କିଏ କାହାକେ ମାରିକରି ଖାଇବାକେ ଦେବାକେ? ଏ ବା, କାହାର ପୁଅକେ କିଏ ମାରିକରି ଖାଇବା? ଇଆଡ଼େ ଯେ କର୍ଣ୍ଣ ରାଜା ସତ୍ୟ, ସତ୍ୟ, ତ୍ରିବାର ସତ୍ୟ କରିଦେଲେ ନ। ହଁ। ଯେତେବେଲେ ସତ୍ୟ, ସତ୍ୟ, ତ୍ରିବାର ସତ୍ୟ କଲେ, ତୋର ପିଲାକେ ମାରବୁ ଆର୍ ମତେ ଖାଇବାକେ ଦେବୁ ବୋଲୁଛନ୍। ଆଚ୍ଛା। ଆଚ୍ଛା, ଦେଖ ତ। ହଁ, ହଁ। ସେହି ସମୟରେ ମାତା ସତ୍ୟବତୀ ଆକୁଲ ବିକୁଲ ହେଇକରି କାନ୍ଦିକରି ସେହି ବ୍ରାହ୍ମଣ ଗୋସାଇକେ ଅଭିଶାପ ଦଉଛନ୍ ବାବୁ। କାଁ ବୋଲି? ଆଗୋ ବିକଳେ କାନ୍ଦି କର୍ଣ୍ଣ ପତ୍ନୀ ଜାଣ, ଅଭିଶାପ ଦେଲା ହୃଦ ମଧ୍ୟେଣ। ଯଦି ଏ ବ୍ରାହ୍ମଣର ନଥାନ୍ତା ଚରଣ, ଆଗୋ କାହୁଁ ଆସନ୍ତେ ସେ ଆମ୍ଭ ଗ୍ରାମ ଯେ ତାଙ୍କ ଅଭିଶାପେ ଜାଣ। ବାବୁରେ କଲି ଯୁଗରେ ହୋ ପୁରାଣ ମତରେ, ମାଇ ଗୋ ଏ କଲି ଯୁଗରେ ପୁରାଣ ମତରେ, ନାହିଁ ମୋର ବେନି ଚରଣ ସୁଜନ। ବୋଲେ ଅଧମ ବିପିନ, ବୋଲେ ଅଧମ ବିପିନ ଜଗନ୍ନାଥ କିମ୍ବଦନ୍ତୀରେ ପ୍ରମାଣ। ଆଗୋ ମାଇ। କାଁ ହେଲା ଗୋ? ହେଲା କି ନି? ହେବାରଟା ତ ହେଲା ଗୋ ବାବୁ। ହଁ। ହେଲେ ଗୁଟେ କଥା ପିଲା। କାଣା? ତମେ କାଏଁଥିର୍ ଲାଗି ଆଇଛ ବୋଲୁଛେଁ ଗୋ? ତମର ଘରକେ ଆଇଛୁ। ମା, କାଁ କରବ ଆମର ଘରକେ ଆସିଛ ଯେ? କାଁ କରମୁ? ହଏ। ମାଇ ଘର ବୋଲିକିରି ବେଲେ ଛନେ ରହମୁ, ବୁଲି କିନ୍ଦ୍ରି କିରି ଯିମୁ ବୋଲିକିରି ଆଇଛୁ। ଦେଖ ତ, ତମର ମାମୁ ତ ସବୁବେଲେ ଗୋଗଷ୍ଟନେ ରହେସନ୍। ହଁ। ଆର୍ ତମେ ଇଠାନେ ମୁନୁଷ ପିଲା ଦୁଇଟା ରହେବ ଯେ ଆମେ ଲୋକ୍ କାଁ ବୋଲବେ, ଦେଖ ତ ଲୋ ନନୀ। ଏଟା ତ ଆମର ମାମୁ କହେଲେ ଯୋ ଭଞ୍ଜା ଘର ଦୁଆର ଜୁଗିଥିବ ବୋଇଲେ। ଦିଲ ମୁଇଁ ଦେଇଛେ ବଲି ରେ ସଜନୀ, ଭୁଲି ଗା ସଜନୀ। ହେ, ପ୍ୟାର ମୁଇଁ କରିଛେ ବଲି ରେ ସଜନୀ, ବଲି ରେ ସଜନୀ। ଆଚ୍ଛା, ଆଚ୍ଛା। ଦିଲ ମୁଇଁ ଦେଇଛେ, ପ୍ୟାର ମୁଇଁ କରିଛେ ତତେ ଲୋ ହରମୋନି। ତୋର ପଛେ ପଛେ ଧାଇଁ। ପଛେ ପଛେ ଧାଇଁ ହୋ। ମାଇ ଗୋ, ଆର୍ ତୋର ପଛେ ପଛେ ଧାଇଁ ହେଲି ନା ଦିବାନା, ମତେ ଲାଗିଛେ ତୋର ମହନି। ଆର୍ ତୋର ପଛେ ପଛେ ଧାଇଁ ହେଲି ନା ଦିବାନା ଦିବାନା, ମତେ ଲାଗିଛେ ତୋର ମହନି। ପ୍ରେମ କରିଛେ ବଲି ରେ ସଜନୀ, ବଲି ଗା ସଜନୀ। ଲା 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 ଲା। ଦିଲ ମୁଇଁ ଦେଇଛେ, ପ୍ୟାର ମୁଇଁ କରିଛେ, ଦିଲ ମୁଇଁ ଦେଇଛେ, ପ୍ୟାର ମୁଇଁ କରିଛେ ତତେ ଲୋ ହରମୋନି। ତୋର ପଛେ ପଛେ ଧାଇଁ, ଏ ହେ। ତୋର ପଛେ ପଛେ ଧାଇଁ ହେଲି ନା ଦିବାନା ଦିବାନା, ମତେ ଲାଗିଛେ ତୋର ମହନି। ତୋର ପଛେ ପଛେ ଧାଇଁ ହେଲି ନା ଦିବାନା ଦିବାନା, ମତେ ଲାଗିଛେ ତୋର ମହନି। ହଏ ଗୋ, ଘରକେ ନିଅ, ଭୁକେ ସୁସେ ହେଲୁନ, ତମର ମନ ତମକେ ଗୁଲଗୁଲା ନି ଲାଗବା? ନନୀ ଲୋ, ଦେଖ ତ ଭାଇ, କେନ୍ତା ମଲମଲେଇ ଯାଉଛନ୍ ଯେ। ନିଜର ମାଇ ମାମୁ ଘରକେ ଆସିକି ନି ମଲମଲାମୁ ନା ହବ। ହଁ, ଇ ଗୋପୁର ଲୋକ୍ ଜାନଲେ ମତେ କାଁ ବୋଲବେ ଗୋ? କିଛି ନାଇଁ, କିଛି ନାଇଁ, କିଛି ନାଇଁ କହନ୍। ମାମୁ ଘରକେ ଆଇଲେ କାଁ ବୋଲବେ? ତମେ ଏଡ଼କି ଟିକେ ଅଛ ପିଲା, ଦେଖ ତ କେନ୍ତା କଥାବାର୍ତ୍ତା କହୁଛ ଯେ ଗୋ। କାଁ ହେଲା ଜି? ଆଗୋ କକରା ବେଛୁ କେଡ଼େ ଥିସି? ବଡ଼ଟେ। ବଡ଼ ଥିସି। ହଁ। ଲେଛେ ଦେଲେ ବିଷ ଲାଗସି? ନାଇଁ ଲାଗେ ବୋଲସନ୍, କମ୍ ଲାଗସି ବୋଲସନ୍। ଆରେ କୁଆଁରୀ ବେଛୁ କେଡ଼େ ଥିସି? ଛୋଟଟେ। ଆଲ ମାଲ ଚୁଟେ ଲେଛେ ଦେଲା ବଏଲେ ଇଏ 24 ଘଣ୍ଟା ଦନ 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 କରୁଥିବା। ମା, ତାହା ବୋଲି କରି ତମେ ବେଛୁ ସାଙ୍ଗେ ସମାନ ହେବ ଗୋ? ହାଏ। ଦେଖ ତ ଲୋ ନନୀ ମାନଙ୍କର କଥାବାର୍ତ୍ତା। ଆଗ ବାବୁ ନନ୍ଦର ବଲା, ଇ କଥା ନାଇଁ କର ହାଲା, ଯଦି ପାଇଲେ ଗୋପର ଲୁକେ କାଁ ବୋଲି କହେବେ? ଆଗ ବାବୁ ନନ୍ଦର ବଲା, ଇ କଥା ନାଇଁ କର ହାଲା, ଯଦି ପାଇଲେ ଗୋପର ଲୁକେ କାଁ ବୋଲି କହେବେ? ଧରି ପିଟି ବାନ୍ଧି ନେବେ ବାବୁ ଗୋ। ଏ ଧରି ପିଟି ବାନ୍ଧି ନେବେ ବାବୁ ଗୋ, ମୁଇଁ ତ ବାଟ ଚାଲି ନ ପାରିମି। ଭୁଲି ଯା, ଭୁଲି ଯା ମତେ ତୁଇ ତୋର ମନୁ। ଏ ଭୁଲି ଯା, ଭୁଲି ଯା ମତେ ତୁଇ ତୋର ମନୁ। ମୁଇଁ ଗାଁ ଛାଡ଼ି ପଲେଇ ଗଲି ବଲି କରି। ମୁଇଁ ପରଦେଶେ ରହିଗଲି ବଲି କରି। ମତେ ଭୁଲି ଗଲୁ ରେ ମନ ପସରି ଦେଲୁ। ହାୟ ତୋର ଅତା ପତା ନାଇଁ କି ମୋ ପାନେ ରେ, ବିଶ୍ୱାସ ବଦଲେଇ ଦେଲୁ। ହଏ ଗୋ, ଇହାଦେ କଥାରେ ପଚରାଲେ କହିଦେଲେ ଘରକେ ଆନମୁ ବଏଲ, ଆର୍ ଇହାଦେ ଫେର୍ ବଡ଼ ବୁଝା ହଉଛ। ବାବୁ ଗୋ। ହଏ ଗୋ। ତମେ ଛୋଟେ ଅଛ ପିଲା। ହଁ। ତମର ମା ବାପା ତମକେ ଖୁଜୁଥିବେ ନ ଜଗତ। ମତେ ଛୋଟେ ବଲବ ନାଇଁ। ଦେଖିଲେ ଛାବ। ଆଗୋ ମାଇ। ହଁ, ହଁ। ମତେ ଟିକେଟେ ବଲବୁ ନାଇଁ ଗୋ ମାଇ। କଲା କନେଇ ଗୋ ମୁଇଁ, ରସିଆ ମୁଇଁ। ମତେ ରସିଟେ ବଲବ ନାଇଁ, ମତେ ଟିକେଟେ ବଲବ ନାଇଁ ଗୋ ମାଇ। କଲା କନେଇ ଗୋ ଗୋପ, ରସିଆ ମୁଇଁ ଗୋ ମାଇ, ରସିଆ ମୁଇଁ। ସଖା, ପତ୍ର ଘରକେ ନେବେ କି ନିଜେ ମାଇ ଘରେ, ନା ହେଲେ କବାଟ ଭାଙ୍ଗମା। ଆଗୋ ନେଇକରି ଦିଅ ଛୁଆ ରେ ମା। ବାବୁ ଗୋ। ହଁ। ତମେ ତ ମତେ ଅଲଗା ଲୋକର ହାତେ ଦେଇ ଦେଇଛ ପିଲା। ଇହାଦେ ଦେଖ ତ କେନ୍ତା ଘାଟି ସାନି ହେଇ ମରୁଛ ଯେ। ଦିନେ ରଖି ଯାଅ। ହଏ। ପାଖେ ପାଖେ। ପାଖେ ପାଖେ। ମାମୁ ଗୋ, କେନ୍ତା କହୁଛ ବୋଲଛେ? କାହାର ହାତେ ଦେବା ନା ହୋ? ବାବୁ ଗୋ। ଏ ପିଲା, ତମର ଘରକେ ପଲ ନା ଗୋ। ଆଗ ନି ଯାଉ ଆମେ। ନେଇ ଯାଅ। ବିଲକୁଲ ନି ଯାଉ। ଆଇଛୁ ମାନେ ଦହି ମହି ଖାଇମୁ ଆର୍ ଦୁଃଖର ସୁଖ ହେମୁ ଆର୍ ଯିମୁ। ଏ ରାଧିକା ବଇଲେ ଶୁଣ କହ୍ନେଇ, ଇ ଜନ୍ମେ ମତେ ପାଇବ ନାହିଁ। ଆଗୋ ରାଧିକା ବଇଲେ ଶୁଣ କହ୍ନେଇ, ଇ ଜନ୍ମେ ମତେ ପାଇବ କାହିଁ। ଦେଇଅଛ ଚନ୍ଦ୍ରସେନର ହାତେ, ଦୁଃଖେ ସୁଖେ ମୁଇଁ ଅଛେ ତାର ସାଥେ। ଦେଇଅଛ ଚନ୍ଦ୍ରସେନର ହାତେ, ଦୁଃଖେ ସୁଖେ ମୁଇଁ ଅଛେ ତାର ସାଥେ। ଧନମାଲି ଯଜ ଫିରି ନନ୍ଦପୁରୀ। ଘରେ ଛନେ ନାଇଁ ଦେଖିଲେ ମା ବୁଆ ବେନୁନି। ଘରେ ଛନେ ନାଇଁ ଦେଖିଲେ ମା ବୁଆ ବେନୁନି। ସୁନା ଥାଲି ଯଜ ଫିରି ନନ୍ଦପୁରୀ। ସଖା, ମାଇ ଘରେ ତ ନାଇଁ ବୋଲେ ରେ ବାବୁ। ମାଇ ଘରେ ନିରାଶ କଲେ, ଅପମାନ କଲେ, ଆର୍ ତାକର ଘରକେ ଫେର୍ ଫିରି କରି ଟାଏଟ୍ ଫାଏଟ୍ ଦେଇଦେଲେ। ତୋର ମାଇ ଘରେ ହଁ। ଆମେ ଇ ସମାଜରେ କେନ୍ତା କର୍ମା ବାବୁ? ତୋର ମାଇ ଘରେ ହଁ ବୋଲୁଥିଲେ। ଆହା ରାଧିକା ବିଫଳ ଦେଖି ମୋହନ, ବଳନ୍ତି କାମନା ନ ହେଲା ପୂର୍ଣ୍ଣ। ରାଧିକା ବିଫଳ ଦେଖି ମୋହନ, ବଳନ୍ତି କାମନା ନ ହେଲା ପୂର୍ଣ୍ଣ। ଏ ଜିତିଲେ ହେବ ଲୋକ ଅପରାଧ, ଏ ଜିତିଲେ ହେବ ଲୋକ ଅପରାଧ। ଧୀରେ ଧୀରେ ପାଦ ଚାଲେ ଗୋବିନ୍ଦ, କଦମ୍ବ ମୂଲଟିରେ। ଏଥି କାର୍ଯ୍ୟ ନାହିଁ ନିଜ ନାମେ ଚାହିଁ ନାରାୟଣ, ନାରାୟଣ ହେ। ହରି ଜୀବରୁ ଜୀବି ବଲିଣ ନାରାୟଣ ହେ। ଆହା ପାଦର ଉପରେ ଛନ୍ଦି ପାଦକୁ ଲୟ ଲଗାଇଲେ ଗୁରୁ ସୂତ୍ରକୁ। ପାଦର ଉପରେ ଛନ୍ଦି ପାଦକୁ, ଲୟ ଲଗାଇଲେ ଗୁରୁ ସୂତ୍ରକୁ। ମନ ପବନକୁ ଏକାନ୍ତ କରି, ମନ ପବନକୁ ଏକାନ୍ତ କରି, ବେଦ ବ୍ରହ୍ମାକୁ ସେ ମନେ ସୁମରି ଦେବାରୁ ମୁରଲୀ ଦିଅ। ଆସ ହେ ବନ ଡାକୁଛି ମୋହନ ବେଲ ବର ବେଦ ବର ହେ। ମୋର ହସ୍ତରେ ମୁରଲୀ ଦିଅ ବେଦ ବର ହେ। ସଖା ହୋ, ସେଇ ବେଦବରକେ ଟିକେ ଡାକମା। ଏ ବୁଆ, ଡାକ ରେ ବୁଆ, ଡାକ। ସେମାନେ କହିଥିଲେ। କାଁ ବୋଲି? ପୂର୍ବେ ଧାତା କହିଥିଲେ ବାବୁ। କାଁ ବୋଲିଥିଲେ? ତମକେ ଯଦି କିଛି ବାଧା ବିଘ୍ନ, କିଛି ଅସୁବିଧା ହୁଏ, ତାହେଲେ ମତେ ସୁବର୍ଣ୍ଣା କରବ ବୋଲିଥିଲେ। ହଁ, ହଁ। ବୋଲେ ତାହାକୁ ଟିକେ ଡାକମା। ହଁ। ହେ ବେଦବର, ତମେ ଯେନ ବି ଅଛ, ମତେ ଦର୍ଶନ ଦିଅ, ଏଇ ବିପଦ ସମୟ ମତେ ଉଦ୍ଧାର କର। ଏ ବୁଆ, କାଥିର ଲାଗି ଡାକଲୁ ରେ ବୁଆ? କାଥିର ଲାଗି ଡାକଲି? ନମସ୍ତେ ବେଦବର। ଆୟୁଷ୍ମାନ ଭବ। ଯେ, ହଁ। ଆଜ୍ ମତେ ସେଇ ରାଧା ମତେ ବହୁତ ବାଧା ଅପମାନ ଦେଲେ। ହଁ। ଆର୍ ଫେର୍ କେ ତାକର ଘରକେ ତାମାନେ ପଲେଇ ଗଲେ। ଯାହା ବି ମୋର୍ ସାଙ୍ଗେ ପଦେ ବି କଥା ପଦେ ବି ନାଇଁ ହେଲେ। ବୋଇଲେ ହେନ୍ତା? ହଁ, ହଁ। ବୋଇଲେ ଧର ରେ ବୁଆ, ବଇଁଶୀଟା ଧର। ଇଟା ନେଲେ କେନ୍ତା କରମି? ଇଟା ବାଜିବ ବଇଁଶୀ, କାନ୍ଦିବ ରାଧା। କେନ୍ତା କରି ବଜାମି ଇଟା? ବାଜ ରେ ମୋହନ ମୁରଲୀ ରାଧିକା ରାଧିକା ବୋଲି। ସେଇ ରାଧାର ନାଁ ଧରିକିରି, ହଁ, ହଁ। ଇ ବଂଶୀଟା ବାଦନ କଲେ, ହଁ, ହଁ। ରାଧା ଫେର୍ କେ ମୋର୍ ପାସ୍କେ ଆସବେ। ଝୁରି ଝୁରି ଚିଙ୍ଗରି ଚିଙ୍ଗରି ଶୁକୁଆ ଶୁକୁଆ ହେଇକିରି ମରିଯିବା। ହେନ୍ତା ତ। ପ୍ରଣାମ। ଆୟୁଷ୍ମାନ। ହେ ବାଜ ରେ ମୋହନ ମୁରଲୀ, ରାଧିକା ରାଧିକା ବୋଲି, ରାଧିକା ରାଧିକା ବୋଲି, ରାଧିକା ରାଧିକା ବୋଲି, ରାଇ କିଶୋରୀ ବୋଲି, ବାଜ ରେ ମୋହନ ମୁରଲୀ, ବାଜ ରେ ମୋହନ ମୁରଲୀ। ସଖା, ସେ ବେଦବର ଯେନ୍ତା ପତ୍ରେ କହିଛନ୍, ରାଧା ନାଁ ଧରିକି ଟିକେ ବଇଁଶୀ ଟିକେ ବଜାତା କେଁ ବୋଲଛେ। ବାଜିବ ବଇଁଶୀ, କାନ୍ଦିବ ରାଧା। ହୁକମେ ତ। ହଁ। ମା ଅନ୍ତପୁରେ ରାଧିକା ଥିଲେ ଶୋଇ, ନରଦ ଭାଉଜ ଏକାନ୍ତ ହୋଇ। ଏ ମା ଅନ୍ତପୁରେ ରାଧିକା ଥିଲେ ଶୋଇ, ନରଦ ଭାଉଜ ଏକାନ୍ତ ହୋଇ। କର୍ଣ୍ଣରେ ମୁରଲୀ ଶବଦ ଶୁଣି, କର୍ଣ୍ଣରେ ମୁରଲୀ ଶବଦ ଶୁଣି, ଚମକି ପଡ଼ିଲେ ଭାନୁ ଦୁଲ୍ହନି ଯେ ପଲଙ୍କ ପରେ ବସିଲେ। କି ବୁଦ୍ଧି କରିବି କେଣିକି ମୁଁ ଯିବି, ଦଇବରେ ଏତେ ବୋଲି ଭୂମିରେ ଲୋଟିଲେ। ନନୀ ଲୋ, କେନ୍ ଆଡ଼େ ବଂଶୀ ବାଜୁଛେ ଲୋ ଭାଇ? ମତେ କେନ୍ତା କେନ୍ତା ଲାଗି ଯାଉଛେ ଲୋ ନନୀ। ଦେଖ ଲୋ, ଇଆଡ଼େ କେନ୍ତା ବାଜୁଛେ ଯେ ଦେଖ ଭାଇ, ମତେ ଇଆଡ଼େ ସିଆଡ଼େ ଲାଗି ଯାଉଛେ ଲୋ ନନୀ, ମୁଇଁ କାଏଁ ବୁଦ୍ଧି କରମି ବୋଲୁଛେଁ ଲୋ। ହେଟା ଝିଞ୍ଜିରି କିରା, ଝିଞ୍ଜିରି କିରା। ମାମୁଁ ଗୋ, ନାଇଁ ସେ ଗୋ। ଖରା ମାସର ଝିଞ୍ଜିରି କିରା ରେ ମା। ନନୀ ଲୋ, ଆରେ ଶୁନ ଲୋ, ଶୁନ, କେନ୍ତା ବଂଶୀ ବାଜୁଛେ ଯେ ଭାଇ, ମତେ ଡହକ ବିକଲ ଲାଗି ଯାଉଛେ ଲୋ। ଆରେ ବଂଶୀ ବାଜନାରେ ରାଧା ବୋଲି ମନା ମୋରେ। ଆରେ ବଂଶୀ ବାଜନାରେ ରାଧା ବୋଲି ମନା ମୋରେ, ରାଧା ବୋଲି ମନା ମୋରେ। କାହ୍ନୁ ମୋର ନାମେ ବାଜୁଛି ରେ ମୁରଲୀ, ରାଇ ମନ ଯାଉଛି ରେ ଚହଲି। ମୋର ନାମେ ବାଜୁଛି ରେ ମୁରଲୀ, ରାଇ ମନ ଯାଉଛି ରେ ଚହଲି। କହୁଛି ରେ ମାନି ଯା ରେ, ବଂଶୀ ଆଉ ନ ବଜା ରେ, ବଂଶୀ ଆଉ ନ ବଜା ରେ। କାହ୍ନୁ। ମୋର ନାମେ ବସୁଛି ରେ ବଜାର, ବଂଶୀ ଆଉ ନ ବଜା ରେ ନାଗର। ମୋର ନାମେ ବସୁଛି ରେ ବଜାର, ବଂଶୀ ଆଉ ନ ବଜା ରେ ନାଗର। କହୁଛି ରେ ମାନି ଯା ରେ, ବଂଶୀ ଆଉ ନ ବଜା ରେ, ବଂଶୀ ଆଉ ନ ବଜା ରେ। କାହ୍ନୁ। ନନୀ ଲୋ, ମତେ କେନ୍ତା କେନ୍ତା ଲାଗି ଯାଉଛେ ଭାଇ, ମୁଇଁ ଆର୍ ନାଇଁ ବାଚେନ ଲୋ। ଏ ମା, ଏନ୍ତା ନାଇଁ ହୋ ଲୋ। ବୁଦ୍ଧି କରମି ବୋଲୁଛେଁ ଲୋ। ମାମୁକେ ଟିକେ କହ ଲୋ, ବୁଦ୍ଧି ବୁଦ୍ଧା ଟିକେ ଦେବେ ଲୋ ନନୀ। ଆଗୋ ମାମୁ। ଓ! କିଛି କିଛି ବୁଦ୍ଧି ଭାର ଦିଅ ଗୋ ପିଲା, ମୋର୍ ବଉଆ ନାଇଁ ବାଚନ୍ ନ କାନୁ କାନୁ ହେଇକରି। ଅଡ଼ା ଦେ ନାନୀ, ଅଡ଼ା ଦେ ନାନୀ। ଆଗୋ ମାମୁ, ତୁମେ ଦୁଃଖର ବେଲେ ବି ଖେଚର ହଉଛ ପିଲା। କେନ୍ତା ଲାଗୁଛେ ଯେ? ଆଗୋ ମାମୁ, ଓ! କାନୁ କାନୁ ହେଇକରି ମରିଯିବେ ଗୋ ପିଲା, ମୋର୍ ବହୁ ମରିଯିବେ। ତୁମର ବହୁଆ ନାଇଁ ହୁଅନ୍ ନ। ହଏ ଗୋ। ଆମେ ହେମୁ ଚାଲ ବୁଆ। ଆଗୋ ମାମୁ, ଓ! ବୁଦ୍ଧି ଦିଅ ଗୋ, ବୁଦ୍ଧି ଦିଅ। ଦେ ଅଡ଼ା ଦେ ନାନୀ। ଇ ମା, ତୁମେ ସବୁବେଲେ ଖେଚଡ଼ ହଉଥିସ କାଏଁ ଗୋ? କାଁ ବୁଦ୍ଧି ଦେମି ରେ ମା, ତୋର ମକର ନିକେ। ମାମୁ ଗୋ, ହେ ପିଲା କାଏଁ ବୁଦ୍ଧି କରମୁ ବୋଲୁଛେଁ ଗୋ? କାହେଁ କାଣା ବାତ୍ତା ଗୋ ସେ ଖରା ମାଦର ଝିମିରି କିରା ଆଉ? ନାଇଁ ସେ ଗୋ ମାମୁ, ଦେଖ କେନ୍ତା ବାଜୁଛେ ଯେ ପିଲା, ମତେ ଇଆଡ଼େ ସିଆଡ଼େ ଲାଗି ଯାଉଛେ ଗୋ। ଯ, ଯ, ସେ ତୁମର ମକର ନିକେ ଯ, ଦୂତି ମକର ନିକେ। ନନୀ ଲୋ, ମାମୁ ଘରେ ଠିକ୍ କହୁଛନ୍ ଲୋ। ସେ ଦୂତି ମକରନିକେ ଗଲେ ଭଲ୍ ହେବା ଭାଇ। ଆମେ ସେ ଦୂତି ମକରନିକେ ଯାଉଁ ଯିମା ଲୋ। ଦୂତି କମ୍ପାନୀ ନିକେ ଯ, ଏବେ କ୍ଲିନିକ ଖୁଲିଛେ। ସତେ ଗୋ? ଏକେ ପାନେ କେ ଆରାମ କରିଦଉଛେ। ହଟିଆ ସଙ୍ଗତେ କଲି ମୁଇଁ ହଟ, ଏବେ ନା ଦିଶଇ ମୋ ବୁଦ୍ଧି ବାଟ। ହଟିଆ ସଙ୍ଗତେ କଲି ମୁଇଁ ହଟ, ଏବେ ନା ଦିଶଇ ମୋ ବୁଦ୍ଧି ବାଟ। ଚିନ୍ତା କରି ଗଲେ ଦୂତି ମନ୍ଦିରେ, ଚିନ୍ତା କରି ଗଲେ ଦୂତି ମନ୍ଦିରେ, ପ୍ରବେଶ ହୋଇଲେ ନିଶା ଅନ୍ଧରେ ଯେ। ଦେଖି ଦୂତିକା ଉଠିଲେ, ଧରିଲା ଧାକର ନେଇ ନିଜ ପୁର ମକର, ମକର ମୋର ମକର। ଆସନ ଦେଇ ପୁଛିଲେ ଲୋ ମକର। କୁଳବଧୂଙ୍କର କି ବିଚାର, ଅର୍ଦ୍ଧରାତ୍ରି ଘରୁ ହେଲ ବାହାର। ରାଧିକା ବୋଇଲେ ଆଉ ନାଇଁ କହ, ରାଧିକା ବୋଇଲେ ଆଉ ନାଇଁ କହ, ଭିନ୍ନ ହେଲାନି ମୋର ଯବନ ଦେହ ଯେ ଧରୁଛି ତୁମ ପୟର। ନ ମାନି ତ ବୋଲ ପାଇଲି ମୁଁ ଫଲ ମକର ମକର। ମତେ ଆଣିଲେ ଶ୍ୟାମ ନାଗର ଲୋ ମକର। ଯେ ମାମୁଁ ଗୋ, କେନ୍ ଶ୍ୟାମ ନାଗର ଗୋ ପିଲା? ଏ ମା, କେନ୍ ଜାନେ ମା, କେନ୍ ଶ୍ୟାମ ନାଗର ଯେ, ଶ୍ୟାମ ନାଗର। ମକର ଲୋ। ଆମେ ନାଇଁ ଦେଖିମା କେନ୍ ଶ୍ୟାମ ନାଗର ଯେ। ଗୋପୁରର କଲା କାହ୍ନୁ ଲୋ ମକର। ବାବୁ ଆଉ ନାଇଁ ନ, ବାବୁ ତ ପଦମପୁରେ କେଲା ଦୁକାନ ଦେଲାନ। ଏ ମା, ହେନ୍ତା ନାଇଁ କହ ଗୋ ମାମୁଁ, ମୁଇଁ ମରି ଯିମି ଗୋ। ସବୁ ଦୁକାନ ବାଲା ନ। ମତେ ଆଣିଦେ ଶ୍ୟାମ ନାଗର। ମତେ ଆଣିଦେ ଶ୍ୟାମ ନାଗର ଲୋ ଦୂତୀ। ଧରୁଛି କର ମକର ମୋର ଲକ୍ଷେ ଜୁହାର, ଲକ୍ଷେ ଜୁହାର। ଆଉ ନ ଆସିବେ ତୁମର ପୁର, ଆଉ ନ ଆସିବେ ତୁମର ପୁର ଲୋ ରାଧେ। ଫିରି ଯା ଘର ମକର ଲୋ। ଲକ୍ଷେ ଜୁହାର। ମକର ଲୋ। ହେ ଭାଇ, ଏତ୍କି ଗୁଲଗୁଲା ନାଇଁ କର ଲୋ ମକର। ଛୋଟ ଛୁନ୍ ସେ ମଖନ ଲୋ, ନାଇଁ ଶିଖି ଚଲନ, ନାଇଁ ଶିଖି ଚଲନ। ଯଦି ସର୍ପ ଅଟେ ସାନ ଲୋ, ତହିଁକି ବିଷ ନାହିଁ ନ ମା, ତହିଁକି ବିଷ ନାହିଁ ନ। ଛୋଟ ଛଂସ ସେ ମଖନ ଲୋ, ନାଇଁ ସେଥି ଚଲନ ମା, ନାଇଁ ସେଥି ଚଲନ। ଯଦି ସର୍ପ ଅଟେ ସାନ ଲୋ, ତହିଁକି ବିଷ ନାହିଁ ନ ମା, ତହିଁକି ବିଷ ନାହିଁ ନ। ତୁଇ ତ ନାଇଁ ବଏଲୁ ବାରମ୍ବାର। ମତେ ଆଣିଦେ ଶ୍ୟାମ ନାଗର। ତୁଇ ତ ନାଇଁ ବଏଲୁ ବାରମ୍ବାର ମକର। ଲକ୍ଷେ ଜୁହାର ମକର, ମୁଁ ଧରୁଛି କର। ଆଗୋ, ଆଗୋ। କାଁ ହେଲା ଗୋ? ତୁମର ମକର ଦେଖ, ଚନା ଚୁରେଇଥିଲା, ସବୁ ଚନା ତାର ପଡ଼ିଗଲାନ ଯେ। ଚନା ଚୁରେଇକିରି ଆନିଥିଲା। ଚନା ଧରିଥିଲା, ତାର ଚନା ବାଲା ଆନିଥିଲା। ଇଆଡ଼େ ସିଆଡ଼େ ଆର୍ ନାଇଁ କହନ। ଯ ସେ ପିଲାକେ ଘାନି ଦେବ। ହେ ଚନା ବାଲା ଚନା ଚୁରେଇ ଆନିଥିଲା, ବାପର ଚୁନ୍ନି। ଚନା ବାଲାଟା ତ ଧରିଥିଲା, ସବୁ ପଡ଼ିଗଲା। ପିଲା କାନ୍ଦୁଥିଲେ କେତେ ଲୋ, ବୁଝାଲି ରାଧା ମୁଇଁ ତୋତେ ଲୋ, ମନାଲି ରାଧା ଲୋ ତୋତେ। କାହ୍ନୁ ଆସିଥିଲେ ଗୋପତେ ଲୋ, ଚୋର ବୋଲି କଲି ଓ ବ୍ରତେ ମା, ଚୋର ବୋଲି କଲି ଓ ବ୍ରତେ। ପିଲା କାନ୍ଦୁଥିଲେ କେତେ ଲୋ, ବୁଝାଲି ରାଧା ଲୋ ତୋତେ, ମନାଲି ରାଧା ଲୋ ତୋତେ। କାହ୍ନୁ ଆସିଥିଲେ ଗୋପତେ ମା, ଚୋର ବୋଲି କଲି ଓ ବ୍ରତେ ଗୋ, ଚୋର ବୋଲି କଲି ଓ ବ୍ରତେ। ତୁଇ ତ ନାଇଁ ବଏଲୁ ବାରମ୍ବାର। ମତେ ଆଣିଦେ ଶ୍ୟାମ ନାଗର। ତୁଇ ତ ନାଇଁ ବଏଲୁ ବାରମ୍ବାର ମକର। ଧରୁଛି କର ମକର ମୋର, ଲକ୍ଷେ ଜୁହାର, ଲକ୍ଷେ ଜୁହାର। ମକର ଲୋ। ହେଲା। ଗୁଲଗୁଲା ଆର ନାଇଁ କରନ ଭାଇ, ଯ ଘେ ସେ ପିଲାକେ ଯେନ୍ତା କଲେ ବି ଆଇନ ଦବ ଲୋ। ତମେ ଯେନ୍ତା ବଲବ ସେଟା ଦେମି ଲୋ। ଆଉ ତାକର ହାର, ଆର୍ ଟଙ୍କା 20,000 କହବୁ, ଦେଲେ ଯିମା, ନାହେଲେ ନାଇଁ ଯିମା। ଯେ ମକର ଲୋ। କାଏଁ ହେଲା ଲୋ? ତୁମେ ଯାହା ପିନ୍ଧିଛ, ମତେ ଯଦି ଖୁଲିକରି ପିନ୍ଧେଇ ଦେବ, ହେନ୍ତା ହେଲେ ମୁଇଁ ଯାଇକରି ଆନିଦେମି। ସତେ କାଏଁ ଲୋ ମକର? ମା ହେନ୍ତା କହିଥିତ ବୋଇଲେ କେତେବେଲୁ ଦେଇ ସାରତୁ ନ ଲୋ। ତାକେ କହବୁ ଯେ ମୋର୍ ଗୋଡ଼ ହାତ ଘା କରବା। ନନୀ ଲୋ, ହେ ନନୀ, ଏ ନନୀ, ଆମ ନିନିକେ ଦେଖୁଛ ଗୋ ମାମୁ, ମୋର୍ ଜୀବନ ଗଲା ବେଲେ ଇଆଡ଼େ ସିଆଡ଼େ ହଉଛନ୍, ଦେଖ ତ ଗୋ। ଗଲା ରୁମାଲ ନିଅ ଲୋ ସଜନୀ, ଗଲା ରୁମାଲ ନିଅ। ଗଲା ରୁମାଲ ନିଅ ଲୋ ସଜନୀ, ଗଲା ରୁମାଲ ନିଅ। ଗିରିଧାରୀ କହେ ଲମ୍ବାଇ ଦିଅ ଲୋ, ଶୁଭେ ବପୁରେ ଅନା। ଗିରିଧାରୀ କହେ ଲମ୍ବାଇ। ଲମ୍ବାଇ ଦିଅ ଲୋ, ଶୁଭେ ବପୁରେ ଅନାଅ। ହସ୍ତକୁ ସୁବର୍ଣ୍ଣ ଚୁଡ଼ି ଲୋ ମକର, ହସ୍ତକୁ ସୁବର୍ଣ୍ଣ ଚୁଡ଼ି। ହସ୍ତକୁ ସୁବର୍ଣ୍ଣ ମୁଦି ଲୋ ମକର, ହସ୍ତକୁ ସୁବର୍ଣ୍ଣ ମୁଦି। ପିନ୍ଧିଲେ ରେ ଦୂତୀ ଯିବୁ ତେଜଲି ଲୋ, ଆନିଦେ ମୁରଲୀ ଧାରୀ। ପିନ୍ଧିଲେ ରେ ଦୂତୀ ଯିବୁ ତେଜଲି ଲୋ, ଆନିଦେ ମୁରଲୀ ଧାରୀ। ମକର ଲୋ। କାଁ ହେଲା? ଆଉ ଡେରି ନାଇଁ କରନ, ହେନ୍ତା ହେଲେ ଭାଇ ଯ ସେ ପିଲାକେ ଆନିଦେବ ଲୋ। କାଣା ବାଟ ଖର୍ଚ୍ଚା ନାଇଁ ଦିଅ ଭାଇ, ସେ ଗାଡ଼ି ଭଡ଼ା? ନନି ଲୋ, ବାଟ ଖର୍ଚ୍ଚା ମାଗୁଛନ୍ ଲୋ। ହେଟା ନରେ ଗଜା ବୋଲସି। ହଏ। ଟଙ୍କା 20,000 ଦିଅ ବୋଲ, ବାଟ ଖର୍ଚ୍ଚା ବୋଲସି। ନାଇଁ, ପିଲାକେ ମୁଡ଼ା ବୋହି କରି ଆନମୁ। ମାମୁଁ ଗୋ, ଏ ପିଲା, ବାଟ ଖର୍ଚ୍ଚା ନାଇଁ ଯାଇଥ ଗୋ। ଟଙ୍କା 20,000 ଦେଲେ ହଁ ବୋଲବୁ, ନାଇଁ ହେଲେ। ବାଟ ଖରଚର ପାଇଁ ଲୋ ମକର, ବାଟ ଖରଚର ପାଇଁ। ବାଟ ଖରଚର ପାଇଁ ଲୋ ମକର, ବାଟ ଖରଚର ପାଇଁ। ଟଙ୍କା 1000 ଦୂତୀ ନେଇଥା ତୁଇ ଲୋ, ବାବୁକେ ଚଲାବୁ ନାଇଁ। ଦେଖ ତ। ଇଏ ଟଙ୍କା 20,000, ତୁମର ପଇସା ରଖ, ଆମେ ଚାଲନୁ, ଚାଲ। ମକର ଲୋ, ଇଟା ତମକେ ଆଡଭାନ୍ସ ଦଉଛୁ ଲୋ। ଦରକାର ନାଇଁ ରେ ବୁଆ। ମା, ଫୋନ ପେ କରିଦେଲେ ନାଇଁ ହୁଏ କାଁ ଗୋ? Google pay? ମକର ଲୋ। କାଁ ହେଲା? ବୋଇଲେ ଆଇଲେ ସବୁ ତମକେ ହାତେ ଦେମୁ ଲୋ, ଏତ୍କି ନେଇଥ। ହଁ, ଆଉଛୁ ର, ଝାଡ଼ା ଟିକେ ଯାଏସୁଁ, ସକାଳ ପାଇଲାନ, ଚାଲ। ଏ, ତମେ ଇଆଡ଼େ ସିଆଡ଼େ ନାଇଁ ବୁଲ ଭାଇ, ନେବ ପଛେ ଲୋ, ସେ ପିଲାକେ ଆନିଦେବ। ଦେଖୁଛ ଲୋ ନନି। ବାଟ ଖରଚର ପାଇଁ ଲୋ ମକର, ବାଟ ଖରଚର ପାଇଁ। ଆରେ! ବାଟ ଖରଚର ପାଇଁ ଲୋ ମକର, ବାଟ ଖରଚର ପାଇଁ। ଟଙ୍କା 20,000 ନେଇ ଯା ତୁଇ ଲୋ, ବାବୁକେ ଚଲାବୁ ନାଇଁ। ଟଙ୍କା 20,000 ନେଇ ଯା ତୁଇ ଲୋ, ପିଲାକେ ଚଲାବୁ ନାଇଁ। ମକର ଲୋ, ଯ ସିନେ ଭାଇ, ଜଲଦି ଯ ଲୋ, ସେ ପିଲାକେ ଆନିଦେବ। ଇମା ଡେରି ନାଇଁ କରନ ଗୋ। ଦୁଇଥର କରି କୁଚିଛନ୍ କାରେ ଥର ATM କେ। ଆଗୋ, ହେ ବାଟେ ଘାଟେ ଗଲେ ନାଇଁ ହେତା ଗୋ। ଓ, ପଇସା ନବ ଗନି ଆର୍ ପାନି ପିଇବ ଛାନ୍ଦି ବୋଲସନ୍। ସତେ କାଁ ଗୋ? ଦେଖ ତ ଲୋ ନନି, ଥୁକ୍ ଦେଇ ଦେଇ ଗନୁଛନ୍। ର ତ। ଆରେ ପଇସା ଗଣୁଥିଲା, ମାହାକି ବୁଡ଼ବୁଡ଼ି ହଉଥିସି ରେ। ଦେଖି ଯାଉଛେଁ, ଦେଇଛନ୍ କି ନି। ଅଛେ, ଅଛେ। ଅଛେ। ଯେ ରହ ତ। ଦେଇଛନ୍ କାଁ? ଏ ସୁନାର ଚୁଡ଼ି ଦେଲ, ବେକର ହାର ଦେଲ, ପଇସା ବି ଦେଲ। ହଁ। ତୁମର ନିନିକେ କହ, ଶାଢ଼ୀକେ, ସାୟାକେ, ଆର୍ ବ୍ଲାଉଜକେ ଖୁଲବା, ମତେ ଦେବା। ମୁଇଁ କାଁ ମୁନୁଷ କର୍ମି ଭେଲ ଯେ ମୁଇଁ ଦେମି? ମୁଇଁ ମୋର୍ ମୁନୁଷ କର୍ମି ଭେଲ ଯେ ଦେମି ବଏଲା। ନନି ଲୋ, ମାଇ ମାନେ କେନ୍ତା କେନ୍ତା କଥାବାର୍ତ୍ତା କହେସନ୍ ବୋଲୁଛେଁ। ମୁଇଁ ଝାଡ଼ା ଗୁଟେ ନୁ ଆଉଛେଁ, ହାଁ? ପଛେ ଯିବୁ, ଟିକେ ରହ। ରହ, ରହ, ଝାଡ଼ା ଗୁଟେ ନୁ ଆଉଛେଁ। ରହ ତ, ପଇସା ପାଇଲେ ଦେଖ ତ। ରହ। ଝାଡ଼ା ଲାଗୁଛେ, ପଇସା ପାଇଲେ ଇଟାକେ ହଗା ଲାଗ୍ସି ରେ ପୁଆ। ମାଇଝି ବଡ଼ା ହୁସିଆର ରେ, ଭାଲ୍ ପିଇ ପୁଆ ଦେବା ବୋଲୁଥିବା। ଜଲୋ ମକର, ଡେରି ନାଇଁ କରନ ଭାଇ। ମକର ଲୋ। ହଁ। ହେନ୍ତା ହେଲେ ଯାଉଛେଁ ଆନି ଯିମି। ହଁ। ଆରେ କୁଟୁମ ଝକାଝକ ଚାହା ପିଉଛନ୍। ଦୁତିକା ବଇଲେ ଯା ଘରକୁ। ମୁଁ ଯାଇ ଆଣିବି କୃଷ୍ଣଚନ୍ଦ୍ରକୁ। ରାଧିକା ରହିଲେ ନିଜ ସଦନ, ରାଧିକା ରହିଲେ ନିଜ ସଦନ। ଦୂତୀ ପରବେଶ କୃଷ୍ଣ କାନନ ଯେ। ଆହା ଦେଖିଣ ଯଶୋଦା ସୁତ, ଆସୁଛି ଦୂତିକା କେହି ନାଇଁ ଏକା ନାରାୟଣ ନାରାୟଣ ହେ। ଏତେ ବଲି ବୃକ୍ଷରୁ ଉତୁରି ନାରାୟଣ ହେ। ଜୟ ମାମୁ। ମା କାହିଁ ଯାଇଥିଲ ଗୋ ବାବୁ ସାଙ୍ଗେ? ବାବୁ ସାଙ୍ଗେ? ହଁ। ଆମେ ଏଟା ଜୁରୁନ୍ଦା ଗାଦି ଯିବାର ଲାଗି ବାହାରଲୁ। ଜୁରୁନ୍ଦା ଗାଦି ଯିବାର ଲାଗି ବାବା। ବାବା ହେବ। ମା ତୁମେ କାଇଁ ଥିଲ ବାବା ଗୋ? ଏ ବୁଆ। ଆମର କା କୁଟୁମ ବାଟମ, ନାଇଁ କେ ସଖା? ତମେ ଯେନ୍ ଦିନ ତମେ କାହିଁ ଯାଇଥିଲ? ତମେ ଯେନ୍ ଦିନ ଜୁରୁନ୍ଦା ଗାଦି ନାଇଁ ଯାଉଛ? ହଁ, ହଁ। ମୁଇଁ ବି ଇଟା ପୁରୀ ଯାଇଥିଲି ମାତା ହେବାର ଲାଗି। ତମେ ଯେନ୍ ଦିନୁ ମାତା ହେଲ, ହଁ ଗୋ। ମୁଇଁ ବି ଲାଲ ବାବା ହେଇକରି ଡେଲି ଯୋଗ ଛାଡୁଛେଁ। ମା ତୁଇ କାଇଁ ଥିଲୁ ବାବା? ଏ ମା, ଗୃହ ରଖି ବାବା, ଗୃହ ରଖି ବାବା। ସତେ କାଏଁ? ଯେ ବାବୁ ଗୋ। ତମେ କେନ୍ ଆଡ଼େ ବାହାରଲ ଇଟା? ମା, ମୁଇଁ ଉଦୁମ ବୁଡୁମ ବାବା, ଉଦୁମ ବୁଡୁମ ବାବା। ମୁଇଁ ତୁମର ନିକେ ଆଇଛେଁ ଗୋ। କାଁ କରି? ତୁମର ମାଇଁ କହି ପଠେଇଛନ୍ ଗୋ ପିଲା। ହଁ। ଘାଇ ଯିମା ଚାଲ ବୋଲଛେ। କେନ୍ କି ଯିବ? ତୁମର ମାଇଁ ଘର ନିକେ ଗୋ। ହେ ବସ୍ ପଲାଲା ନ, କାଁଥି ଯିବୁ? ମୋର୍ ମାଇଁ ବୋଲେ? ସେ ମୋର୍ ରାଧା ମାଇଁ। ହଏ। ସଖା, କାଲ୍ ମାଇଁ ଘର ନିକେ ପଠଉଥିଲା, ଏମାନକେ କେତେ ସାଜ ଅଲଙ୍କାର ଲାଗୁଥିଲା। ଏ ବୁଆ, ଯେତେବେଲେ ମାଇଁ ଘରକେ ପଠାଲା, ହଁ। ଦୂତୀକେ ଜଡ଼ା ତେଲ ଲାଗୁଥିଲା। ହଏ ଗୋ। ଇହାଦେ ଦୂତୀକେ ଡାଲଡା ଘି, ଡାଲଡା ଘି ଲାଗୁଛେ। ଶ୍ରୀକୃଷ୍ଣ ପାଦରେ ଉଲଗି ଦୂତୀ। ଜଣାଇଲେ ପାଦେ କରି ବିନତି, କରି ବିନତି, କରି ବିନତି। ଚାଲ ଗୋ ଯିବା ରାଧିକା ସଦନ। ଚାଲ ଗୋ ଯିବା ରାଧିକା ସଦନ। ଆଗୋ ଶୁଣି ମତେ ହସେ ନନ୍ଦ ନନ୍ଦନ ଗୋ, ପଳନ୍ତି ନ ଯିବି ମୁହିଁ। କାଲି ଯେତେ ବାଧା ଦେଇଛେ ସେ ରାଧା ଦୂତୀକେ ଗୋ ସଜନୀ। ମୋର୍ ତ ଜୀବନ ପାଶୋରା ନାଇଁ ଗୋ ସଜନୀ। କାଲ୍ ମୁଇଁ ତମକେ ପଠେଇଥିଲି, ସେ ମୋର୍ ରାଧା ମାଇକେ ଆନି ନି ପାରଲ। ଆରେ ତାପନେ କହି ପଠେଇ, ଏଟା ମତେ ନେଇ ଆଇଛ ଆଜକା। କାଁ ହେଲା ଗୋ ବାବୁ? ନ ଯିବି ମୁଁ ରାଧିକା ସଦନ। ନ ଯିବି ମୁଁ ରାଧିକା ସଦନ, ଲୋ ଦୂତୀକେ ଶୁଣ କୁଟୁଡ଼ି ଶୁଣ। ନ ଯିବି ମୁଁ ରାଧିକା ସଦନ, ନ ଯିବି ମୁଁ ରାଧିକା ସଦନ, ଲୋ ଦୂତୀକେ ଶୁଣ କୁଟୁଡ଼ି ଶୁଣ। ଆଗୋ କାଲି ମତେ ଯେତେ ବାଧା ଗୋ ଦେଇଅଛେ ସେ ରାଧିକା ଗୋ, ଦେଇଅଛେ ସେ ରାଧିକା। ହୋ, ହୋ, ଲା, ଲା, ଲା। କାଲି ମତେ ଯେତେ ବାଧା ଗୋ ଦେଇଅଛେ ସେ ରାଧିକା ଗୋ, ଦେଇଅଛେ ହେ ରାଧିକା। ମନ ଜୀବନ ପାସୋରା ନ ଯିବ ପୁଣ। ମନ ଜୀବନ ପାସୋରା ନ ଯିବ ପୁଣ। ଲୋ ଦୂତୀକେ ଶୁଣ, କୁଟୁଡ଼ି ଶୁଣ। ଆମେ ନି ଯୋ, ତୁମେ ଯୋ। କାଁ ହେଲା ଗୋ ବାବୁ? ଆଁ? କାଁ ହେଲା ଯେ ଏନ୍ତା ହଉଛ ବୋଲଛେ? ମୋର୍ ସଖା, ଟିକେ ଶୁନ ତ। କାଁ ବୋଲୁଛ? ମାଇଁ ଘରେ ପଠେଇଛନ୍ ଦୂତୀର୍ ହାତେ ଖବେର୍। ହଁ, ହଁ। ସେ ବାବୁକେ ଆନିକରି ଆଇବ ଯ ବୋଲିକରି। ହଁ, ହଁ। କେନ୍ତା କର୍ମା ସଖା? ଏ ବୁଆ। ହଁ। କୁକୁର ସିନା ନାଇଁ ଜାନଲା ଯେ ଋଷିର ଗୋଡ଼କେ ଚାବି ଦେଲା। ହୟ, ହୟ। ଋଷି ଥୁର ଚାବବା କୁକୁରର ଗୋଡ଼କେ। ବୋଇଲେ ତମର ବିଚାର ଥି କାଣା ଅଛି? ଯଚାଇଲା ଧନ ନ କଲେ ଭୋଜନ, ନାଇଁ ମିଲେ ଭାତ ତୁନ ରେ ବାବୁ, ହଁ ବୋଲ ତ। ବୋଇଲେ ଆମେ ବି ହଁ ବୋଲମା? ହଁ। ଯିମା? ହଁ, ହଁ। ଆଗ ଏତେ ବୋଲି ଦୂତୀ କର ଧଇଲେ। ମନେ ହସି ନନ୍ଦ ସୁତ ଉଠିଲେ। ପ୍ରବେଶ ହୋଇଲେ ରାଧା ମନ୍ଦିରେ। ଶିରେ ଅର୍ଘ ଥାଳି ଆଳତି ବନ୍ଦାଇ ମୋହନକୁ, ମୋହନକୁ ଭିତରକୁ ବରି ନେଲେ ସେ ମୋହନକୁ। ମକର ଲୋ। କାଁ ହେଲା? ଇମା କାଇଛେ ସେ ବାବୁ ଲୋ? ମା, ସେ ବାବୁ ନାଇଁ ଯେ ବୋଇଲେ ଲୋ, ସେ ବାବୁ ତ କେଲା ଦୁକାନ ଇହାଦେ କା ଖୁଲବେ। ମାମୁ ଗୋ, ସକାଳ ପାଇଲା। ବୋଇଲେ ମୁଇଁ ଇନ ଏକା ଉଚକି ହେଇକରି ମରିଯିମି ଗୋ। କିଏ ହେଲା, କାଁ କରବ ରେ ମା? ବାବୁ ନିକେ ଯାଇଥିନୁ, ବାବୁ ତ ପଦମପୁରେ କେଲା ଦୁକାନ ଦେଇଛେ। ଇ ମା କେ ଭୁଲେ ଗୋ। ହେଲା ନ, 8 ଦିନ ହେଇଗଲା ନ। ଏ ମକର। କାଁ ହେଲା? ଏ ତମେ ଠକୁଥିବ ଭାଇ। ହଁ, ମୁଇଁ କାଁ ହେଲା ଯେ ଠକି ଯାଇଥିଲି? ଏ ସତେ ଲୋ, ନାଇଁ ଆନି ବାବୁକେ? ନାଇଁ ଆନି, ନାଇଁ ଯା ବୋଇଲେ। ସତେ କାଇଁ ଲୋ? ହଏ। ଆଗୋ ମାମୁ, ତମେ ଖସରା ତକ ଲୁକେଇ ଦଉଛ ବାବୁକେ। ଏ ମକର। କାଁ ହେଲା? ଇ ମା ହେଟା କାଣା ଗୁଟେ ଡୁଙ୍ଗୁଛନ୍? ଏଟା ଆମେ ଗଞ୍ଜା ପଟେ ଆନିଛୁ ମା। ଏଟା ଗଞ୍ଜା ପଟେ ଗୋ। ଗଞ୍ଜା? ମଙ୍ଗଳବାର ଦିନ ଦେମୁ ଯେ, ମଙ୍ଗଳବାର ଦିନ ଦେମୁ। ଦେଖ ତ, ହେନ୍ତା ଥିସି ଗଞ୍ଜା। ହଁ। ହେଟା ଚୁଲି ବାଲା ଗଞ୍ଜା। ଏଇଟା ମୋର୍ ଗଞ୍ଜା ଏ। ସତେ କାଁ? ତୋର୍ ଗଞ୍ଜା ରେ ମା। ମକର ଲୋ, କାଁ ହେଲା ଲୋ ମକର? ମତେ ଇହାଦେ କେତେ ମନ୍ ଲାଗଲା ଲୋ। ସତେ କାଁ? କାଣା ହେଟା? ଏନ୍ତା ବ୍ୟବସ୍ଥା କର। ଆଉ କାଣା କେ? ସେ ଆମ ନିନି କେନାର ପଲେଇ ଗଲେ ବୋଲୁଛେଁ। ଏ ମକର, କାଁ ହେଲା? ଆଗୋ ମାମୁଁ, ରାଧା କୃଷ୍ଣ ବିହା କରମୁ ନା କେଁ ବୋଇଲେ ବଜା ନି ପୁଟାଲେ ନାଇଁ ହୁଏ ନା ଲୋ ମକର? ପହଲା ଲୋକ୍ ଜନକୁ ଡାକମା ନାଇଁ କେଁ, ଡକା ଉକା ନାଇଁ କଲେ କେନ୍ତା ହେବେ? ହଏ। ଆଗୋ ଯେତେ ବି ଅଛନ୍ ଇନ ଦର୍ଶକ ଦର୍ଶିକା, ସମସ୍ତେ ବିହାଘର ଆସବେ ଗୋ, ଆର୍ ଭୁଜି ଖାଇ କରି ଯିବେ, ଆଶୀର୍ବାଦ ଦେଇ କରି ଯିବେ ଗୋ। ଯେନ୍ ଆଲୋ ମକର ବିହା ପଟାମା ନେକେ ବୋଇଲେ ବଜା ପଟାମା। ହଏ ଲୋ। ଆଗୋ ବଜା ବାଲେ। କାଁ ହେଲା ଗୋ? ଆସବା ମାସର 35 ତାରିଖ ଆମ ଘରେ ବିହାଟି ଅଛେ ଗୋ। ଆସବାର ମାସର 35 ତାରିଖ? ହେ ଗୋ। ତାର କ୍ୟାଲେଣ୍ଡର 5 ଦିନ ଅଟକାଟେ ଏଖନ ବରସି। ବେଲେ ତୁମର ବଜା ଖାଲି ଅଛ କାଁ ବୋଲୁଛେ ଗୋ? ହଁ, ହଁ, 35 ତାରିଖ ଖାଲି ଅଛେ। ଖାଲି ଅଛ? ବେଲେ କେତେ କେତେ ରେଟ ବୋଲୁଛ ଗୋ? ଦେବ ଟଙ୍କା 20,000 ଗୋ। ଇମା, ହେତେ ଟଙ୍କା ଦେମୁ କାଁ ଗୋ? ଟଙ୍କା 15,000 ଦେମୁ। ନାଇଁ ହୁଏ, ନାଇଁ ହୁଏ। କାଁ ହେଲା ଯେ ନାଇଁ ହୁଏ ଗୋ? ନାଇଁ ହୁଏ। ଆଗୋ ମାମୁ, ଦେମୁ ପିଲା ଦେମୁ ଗୋ। ହଁ। ହେଲେ କିନ୍ତୁ ପହେଲା ବଜେଇ ଦେଖ, ଆମର ମନକେ ଲାଗବା ବେଲେ ନେମୁ ଗୋ, ନାଇଁ ହେଲେ ନାଇଁ ନେମୁ। ଲାଲ ମନ୍ଦାର ବଜ ନାଇଁ କେଁ? ଏନ୍ତା ବଜାସୁଁ, ମାଇଝି ମାନେ ନାଚି ପକାସୁଁ। ମନକେ ହେଲା ଗୋ, ମନକେ ହେଲା। ଏନ୍ତା ଘିଚି ଘିଚି ଆମେ ବଜାସୁଁ। ଯେନ୍ ଆଲୋ ମକର, ଯେ ବିହା କଲୁ ଲୋ। ଯେ ଆଗୋ, ବିହା ପାଠ ନାଇଁ ବଜନ, କେନେ ଜାନବା କେ ଆମର ବଜା ବାଲେ ବୋଲଛେ। ଟଙ୍କା 15,000 ଦି ବଜାବୁ ତୁଇ। ହଏ ଗୋ, 20,000 ଦେମୁ ବୋଇଲୁ ଯେ ତୁମର କାନ ନାଇଁ ନ। 20,000 ଦେବ, ଆଉ ମଜାରେ ଦେବ। ହଏ ଗୋ, ପହେଲା ତୁମର ବିହା ପାଠ ବଜ। ଚୁଡ଼ିଆ ପାକଟେ ଦେବ। ଆଗୋ, କେ ବଜନିଆ ହେଇଛନ୍, ଯାର ମାନେ କି ତାର ମାନେ। ଏନ୍ତା ଚାଖି ମାଇଝି ମାନେ ଦେଖ। ଆଗୋ, ଭଲ୍ ଭଲ୍ ଆଇଟମ୍ କରିଛୁ, ଭୁଜି ଖାଇ କରି ଯିବ।